ରାଧେ ଗୋ, ଆଗୋ ମୋର ନାମ ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ, ବାବୁ ଗୋ ଖୋଜି ଯା ସ୍ୱର୍ଗ ଭୁବନ, ଖୋଜି ଯା ସ୍ୱର୍ଗ ଭୁବନ। ନା ନା ରାଧେ ଗୋ ମୋର ଶିଖର ସଚମା କଳା ଭ୍ରମର ବର, ନିଶ୍ଚୟ ଚୁମ୍ବିବି ପୁଷ୍ପକ ତୋର ଗୋ, ନିଶ୍ଚୟ ଚୁମ୍ବିବି ପୁଷ୍ପକ ତୋର। ଛି ଛି ରେ ବାଡ଼ି ପୁଡ଼ା ନିଆଁ ଲଗା, ଖୋଜି ଯା ପଦ୍ମ ବନର, ଖୋଜି ଯା ପଦ୍ମ ବନର, ଖୋଜି ଯା ପଦ୍ମ ବନର। ସଖା, ମାଇ ଘରେ ପଦ୍ମ ବନକେ ଯାଅ ବୋଲୁଛେ। ଇ ଗାଁତି ତ ବନ୍ତେ ଅଛେ ପିଲା, ଫୁଲ ତ ଫୁଲ ତ ଫୁଲ, ପତର ଗୁଟେ ନ। ସେ ମରୁଭୂମି ଏଟା ଲଟା ଜଗଡ଼ା ନେ ଚନ୍ଦା ହେଇଯାଏ, କାଇଁ ପାଲୁ ପଦେ ଫୁଲ? ସତେ? ପତର ଟିକେ ନ। ବୋଇଲେ ମାଇ ଘରକେ କହ, ଇଟା ହଉଛେ ଗୁଟେ ପଦ୍ମ ବନ। ଇ ପଦ୍ମ ବନେ ଯେନ୍ ଫୁଲଟା ଫୁଟିଛେ, ତୁମର ହେ ଫୁଲର କହରର ଲାଗି, ହେ ଫୁଲର ବାସ୍ନାର ଲାଗି, ହେ ଫୁଲର ମହକର ଲାଗି, ଇ ରସିଆ ପିଲା, ଇ ଭମର ପିଲା, ଇ ଭେଡ଼ିଆ ପିଲା, ତୁମର ଗୁଟା ଫୁଲକେ ଚୁମ୍ବାର ଲାଗି ଗୋପପୁରରୁ ଦୌଡ଼ି ଦୌଡ଼ି କରି ପଲେଇ ଆଇଛେ ବୋଲ। ହଏ, ହଏ। ମାମୁଁ, ମା, ଏତେ ନିଶାରେ ତି ଦେଖ ତ କିଏ ଗୁଟେ ଆଇଛନ୍ ବୋଲଛେ। ଏ ମାର୍, କିଏ ଆବା? ଆଜ୍ ପରଧିଆ ପହଞ୍ଚି ପଡ଼ିଛେ। କିଏ ରେ ମୋର ଦ୍ୱାରେ ଆସି ରାଧା ରାଧା ବୋଲି ଡାକୁଛି? ଘାତ କି ଐରି ରିପୁ ଯେହ୍ନେ ଘାରି ଘନ ଘନ ନିଶ୍ୱାସ ଛାଡ଼ୁଛି। ଏ ନଣନ୍ଦେଲ। ଏ ମତେ ରାଧା ରାଧା ବୋଲି ଡାକୁଛି। ମାମୁଁ, ଘାତକୀ ଐରି ରିପୁ ଯେହ୍ନେ ଘାରି ଘନ ଘନ ନିଶ୍ୱାସ ଛାଡ଼ିଛି। ଘାତକୀ ହେଲେ ଯେ ଶବର, ଶବରର ଐରି ହେଲେ ଯେ ମୃଗୁଣୀ, ମୃଗୁଣୀର ରିପୁ ହେଲା ଯେ ସିଂହ। ମାମୁଁ, ଏତେ ନିଶା ରାତି ଦେଖ ତ କିଏ ଗୁଟେ ଆସିଛନ୍। ଆଉ ଆମର ବାର୍ ଦୁଆରେ ସିଂହ ବାଗିରି ସଁ ସଁ ଫଁ ଫଁ କରି କରି ଆବାଜ କରୁଛନ୍ ବୋଲଛେଁ। ଏ ମା, ସିଂହ ଏତେ ରାତି କାହିଁ ଆବେ? ସେ ତୋର ଜଙ୍ଗଲର ରାଜା ଅଛିନ୍, ଜଙ୍ଗଲେ ଥିବେ, ଏତେ ରାତି କାହିଁ ଆବେ ପୁତା ଇନକେ? ଦେଖ ତ ଏତେ ନିଶା ରାତି କିଏ ଗୁଟେ ଆସିଛନ୍ ଯେ। କମଳା କାନ୍ତ ବାହନ ଭକ୍ଷଧାରୀ ହେଲେ ଜାଣ, ତାରାପତି ମସ୍ତକରେ ରହନ୍ତା। ବାରିଜ ଐରି ବୈରୀ କି ରିପୁ ଦ୍ୱିଜଟି ପାରୁସେ ରହନ୍ତା। ଏ ନଣନ୍ଦେଲ, ଏ ମତେ ରାଧା ରାଧା ବୋଲି ଡାକନ୍ତା। ମାମୁଁ, କମଳାକାନ୍ତ ବାହନ ଭକ୍ଷଧାରୀ ହେଲେ ଜାଣ, ତାରାପତି ମସ୍ତକରେ ରହନ୍ତା। କମଳା ହେଲେ ଯେ ଲକ୍ଷ୍ମୀ, ଲକ୍ଷ୍ମୀଙ୍କର କାନ୍ତ ହେଲେ ଯେ ବିଷ୍ଣୁ, ବିଷ୍ଣୁଙ୍କର ବାହନ ହେଲା ଯେ ଗରୁଡ଼, ଗରୁଡ଼ର ଭକ୍ଷ ହେଲା ଯେ ସର୍ପ, ସେହି ସର୍ପଧାରୀ ହେଲେ ଯେ ମହାଦେବ। ଯଦି ମହାଦେବ ଆସିଥାନ୍ତା, ତାଙ୍କର ଲଲାଟ ପଟରେ ଅର୍ଦ୍ଧଚନ୍ଦ୍ର ବିରାଜମାନ କରିଥାନ୍ତା। ମାମୁଁ, ମହାଦେବ ହେଲେ ଏତେ ନିଶା ରାତି କାହିଁ ଆସବେ? ଏ ମା, କାହିଁ ଆବେ? ଯଦି ମହାଦେବ ଆତେ ବୋଲେ ତାଙ୍କର ଡମରୁ ବାଜତା ନ। ହଏ ଗୋ, ଏତେ ନିଶା ରାତି ଦେଖ ତ କିଏ ଗୁଟେ ଆସିଛନ୍ ଯେ। ପରଧିଆ ପହଞ୍ଚି ପଡ଼ିଛେ। ସନକ ଜନକ ତିନି ଏକ ମୁଖ ଚାରି ବେଦ ତନୁ ଶୁଭୁଛି। ସନକ ଜନକ ତିନି ଏକ ମୁଖ ଚାରି ବେଦ ତନୁ ଶୁଭୁଛି। ଏ ନଣନ୍ଦେଲ, ଏ ମତେ ରାଧା ରାଧା ବୋଲି ଡାକୁଛି। ମାମୁଁ, ସନକ ଜନକ ତିନି ଏକ ମୁଖ ଚାରି ବେଦ ତନୁ ଶୁଭୁଛି। ସନକର ଜନକ ହେଲେ ଯେ ବ୍ରହ୍ମା, ତିନି ଆର ଏକ ହେଲା ଯେ ଚାରି। ବ୍ରହ୍ମାଙ୍କର ଚାରିଟି ମୁଖ ଥାଏ, ସେ ଚାରି ମୁଖରୁ ଚାରି ବେଦ ଉଚ୍ଚାରଣ କଲା ପରି ଶୁଭୁଛି। ଆଚ୍ଛା, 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 ଆଚ୍ଛା। ମାମୁଁ, ବ୍ରହ୍ମା ହେଲେ ତିନି ରାତି କାହିଁ ଆସବେ ଆମର୍ ଘରକେ? ଇମା ରାଧିକା ବଇଲେ କାହିଁରି ଚୋର, ଆର୍ ପର ଘରେ ପଶୁ ନିଶା ରାତ୍ରର। ବିଡ଼ମ୍ବନ ବାକ୍ୟ କହୁ ତୁ କେତେ, ବିଡ଼ମ୍ବନ ବାକ୍ୟ କହୁ ତୁ କେତେ, ମରଣକୁ ଭୟ ନାଇଁ ତୋର ଚିତ୍ତେ, ପଳା ଯା ବନ। ଆର ଜାଣିଲେ ନଣନ୍ଦ ମୋର ଦେବେ ଅପବାଦ। ଇମା ଜାଣିଲେ ନଣନ୍ଦ ମୋର ଦେବେ ଅପବାଦ। ମୋର ନଣନ୍ଦ ଏ ମତ ସଙ୍ଗତରେ ଛନ୍ତି ଶୋଇ। ସଖା, କାଁ ବୋଇଲେ ମାଇଁ ଘରେ ଶୁନଲ? ମୋର୍ ଭଞ୍ଜା କାହିଁ ଆବେ ଏତେ ରାତି, ତାକର୍ ମାର୍ କୁଲେ ଶୁଇଥିବେ। ହଁ, ହଁ। ମୋର୍ ଭଞ୍ଜା ତ ଛୋଟ୍ଟେ ଅଛନ୍, ତାର୍ କେନର୍ ଚୋର୍ ମାକଡ଼ ଆସିକିରି ଆମର୍ ଘରେ ରଡୁଛନ୍ ବୋଲଛନ୍। ଚୋର୍ ମାନେ ଯେ ଯାର୍ ଘରକେ ଚୁରେଇ ଆସବା। ଆଗୋ ମାଇଁ ଉଠ, କବାଟକେ ଖୋଲ, ଆଗୋ ମାଇଁ ଉଠ, କବାଟକେ ଖୋଲ ବୋଲି ଡାକବା କେ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଚୋର ନୋହଇ, ନନ୍ଦ ଯଶୋଦାଙ୍କର ତନୟ ମୁହିଁ। ନଣନ୍ଦକୁ ଭୟ ନ କର ମନେ, ନିଦ୍ରା ଘଟି ଅଛି ତିନି ଭୁବନେ, ଗୋପନ ନାରୀ ଯେତେ। ଆଗୋ ଦୂତୀଙ୍କି ଛାଡ଼େ ନା ସର୍ବ ଚେତନା, ଦୂତୀଙ୍କୁ ଛାଡ଼େ ନା ସର୍ବ ଚେତନା। ସଜନୀ ଗୋ, ହଁ ଗୋ କୀଟ ପତଙ୍ଗ ସହିତେ। ନା ଗୋ ମାମୁଁ, ମା ଏକଲାଟା ଭେକଲା ଗୋ। ଆମ ନନୀକେ ନାଇଁ ଉଠାଲେ ନାଇଁ ହୁଏନ। ଏ ନନୀ, ଏ ଉଠ ତ ରେ। ଏ ନନୀ। କେନା ଲୋ ବହୁ? ଓ, ଓ। ଏତେ ନିଶା ରାତି କାଁ ବୋଲି ଡାକ ଦେଲ ବୋଲଛେ? ମା, ଘର ବୁଡ଼ି ଆଁଠେ ପେନ୍ ହେଇଗଲାନ। ସତେ କାଁ ଲୋ? ଏତେ ନିଶା ରାତି କେ ଗୁଟେ ଆସିଛନ୍। ହଏ। ଆଉ ଆମର୍ ବାରଦାରେ ମାଇ ମାଇ, ମାଇ ମାଇ ବୋଲି ଡାକୁଛନ୍। ସତେ କାଁ ଲୋ? ମା, କିଆଁ ଯେ ଯତ ତାକର୍ ନା କାଁ ଟିକେ ପଚରେଇ ଆସ। ହଏ। ଯ। ଯେନା ଗୋ ବାବୁ ମାନେ। କାଁ ହେଲା ଗୋ ନନୀ ମାନେ? କେନୁ ଆଇଛ? ତମର ନାଁ ଗାଁ ଟିକେ କହ ତ। ଆମର ନାଁ ଗାଁ ନାଇଁ ଜାନବା? ଜାନୁଥିଲେ ପଚରାତି କେ। ବାବୁର ନାଁ ତ୍ରିନାଥ କଲେଜ। ହଏ। ମୋର ନାଁ ଚରଣ ବାଘ। ତମେ ସେ ବାଘ କେ। ବାବୁ ଆଇଛେ ଛେଲବାହାଲରୁ। ହଏ। ଆର୍ ମୁଇଁ ଆଇଛେ ବିଷ୍ଣୁ ମୁଣ୍ଡାରୁ। ସତେ କେ? ଯେନା ଲୋ ବହୁ। ଓ। ଜଣକର ନାଁ ତ୍ରିନାଥ କଲେଜ ପରେ, ଆଉ ଜଣକର ନାଁ ଚରଣ ବାଘ ପରେ ଲୋ। ହେ ନାଇନୁ ନାଇଁ ଚଲେ। ହଏ। ଟେଚକେ ଯେନ୍ ଆସିଛ, ଇ ଟେଚର ନାଁ କହ ବଲ। ହଏ, ହଏ। ହେ ନା ନି ଚଲେ ପରେ ଗୋ ବାବୁ, ଇନର୍ ନାଁ କହ। ହେନ୍ତା ନାଇଁ ବୋଲତ ନ। ହଁ, ହଁ, ମୋର ନାଁ ହଉଛେ କୃଷ୍ଣଚନ୍ଦ୍ର। ମୋର ନାଁ ହଉଛେ 1415। ମୁଇଁ ଆସିଛେ ଗୋପପୁରରୁ। ମୁଇଁ ଆଇଛେ ଖପର ଉପରୁ। ବୁଆ, ତୋର ବୁଆ ବନେଇ ନେଇଥିଲା କେରେ ଖପର ଉପରେ ଘର? ଓଏ ଗୋ ମା, ଚେକ୍ କରୁଛି କିନି ଉପରଟା। ଓଏ, ଯେନା ଲୋ ବହୁ। ଓ, ଓ। ଜଣେ କୃଷ୍ଣଚନ୍ଦ୍ର ଲୋ, ଆଉ ଜଣେ 1415 ଲୋ। ନନୀ। ହଁ ଲୋ। ବାବୁ କୃଷ୍ଣ ବୋଇଲେ। ଓଏ। ସ୍ୱୟଂ କୃଷ୍ଣ ଭଗବାନ ଆସିଛନ୍। ନିଜେ ଶଙ୍ଖ, ଚକ୍ର, ଗଦା, ପଦ୍ମ ଧରିକରି ବିରାଜମାନ କରିଛନ୍। ବେ। ନିଜେ କୃଷ୍ଣ ଆମର ଘରକେ ବିରାଜମାନ କରିଛନ୍। ହଁ, ହଁ। ଏତେ ନିଶା ରାତି କୃଷ୍ଣ କାହିଁ ଆସବେ? ସତ୍ କଥା ଲୋ। ବାବୁ ତ ଛୋଟେ ଅଛନ୍। ହଏ। ତାକର ମାର କୁଲେ ଶୁଇଥିବେ। ହଏ, ହଏ। ଏତେ ନିଶା ରାତି କୃଷ୍ଣ କାହିଁ ଆସବେ? ସବୁଦିନେ ଛୋଟ ଥିବେ ନ କା? ଯଦି କୃଷ୍ଣ ଆସିଛନ୍, ହଏ। ନନୀ, ହଁ ଲୋ। କୃଷ୍ଣ ଭଗବାନ ତ ଗଉଡ଼ ଘରନ ଜନମ ହେଇଛନ୍। ସତ୍ କଥା ଲୋ। ଯେନ୍ଟା କି ବୋଲସନ୍ କିନି ଲୋକ୍ ନନ୍ଦ ଗଉଡ଼। ହଏ। ନନୀ, ହଁ ଲୋ। ତାକର ବଂଶ କାଣା ଜାନିଛ? କାଣା ଲୋ ବହୁ? ତାକର ବଂଶ ହଉଛେ ଯଦୁବଂଶ। ହଁ। ନନୀ, ହଁ ଲୋ। ତାକର ସେ ଯଦୁବଂଶର କଥା ଟିକେ ପଚରେ ଦେଖମା। ପଚରାମା। ତାକର ବଂଶର କଥା ପଚରେ ଦେଖମା। ହଁ। କେନ୍ତା କୃଷ୍ଣ ଯେ ଜନା ପଡ଼ିଯିବା। ସତ୍ କଥା ଲୋ। ନନୀ, ହଁ ଲୋ। ହେ ରାଧିକା ବୋଲନ୍ତି ବ୍ରଜମୋହନ, ଜାତଟା ଅଟନ୍ତି ତୁମ ନନ୍ଦନ ଯେ, କାହାର ଶାପ ଫଳରେ। ହେ ରାଧିକା ବୋଲନ୍ତି ବ୍ରଜମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, କାହାର ଶାପ ଫଳରେ। ଇ ସଭା ମଧ୍ୟରେ ବୁଝାଇ କହିବ, ଆଗୋ ଇ ସଭା ମଧ୍ୟରେ ବୁଝାଇ କହିବ, ଶୁଣିବେ ଜ୍ଞାନୀ ପଣ୍ଡିତ ଗୋପୀନାଥ, ଏଠୁ ଲେଖଇ ଗୀତ। ଏଠୁ ଲେଖଇ ଗୀତ ଗୋପୀନାଥ, ଏଠୁ ଲେଖଇ ଗୀତ। ନନିଲା। ଆଲା। ବାବୁ ଘରର ପିଲା ଛୁଆ କେତେଟା ଯେ କହିଦେବେ। ହେ, ହେ। ଆର୍ ତାଙ୍କର ଯଦୁବଂଶ କାହାର ଶାପରେ ଧ୍ୱଂସ ହେଇଥିଲା ଯେ କହିଦେବେ। ହେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ ଲୋ ବହୁ? ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର୍ ବୁଝାଇ କହିବ ହେ ଚକାଡୋଳା ଯେ କେଉଁଠାରେ ଥିଲେ ରହି। ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର୍ ବୁଝାଇ କହିବ ହେ ଚକାଡୋଳା ଯେ କେଉଁଠାରେ ଥିଲେ ରହି। ଭାବଗ୍ରାହୀ, ଭାବଗ୍ରାହୀ ଗୋ ବାବୁ, ଭାବି ଏଠୁ ଲେଖଇ। ନନିଲା। ଆଲେ ବହୁ। ତାକର କେନ୍ ପୁତ୍ର ଗର୍ଭୁ ଲୌହ ଜନ୍ମିଥିଲା? ହଁ। ଲୌହ ବାଲା ଲୁହା। ଲୁହା। ନନୀ, ହଁ ଲୋ। ତାକର କେନ୍ ପୁତ୍ର ଗର୍ଭୁ ଲୁହା ଜନ୍ମିଥିଲା ଯେ କହିଦେବେ। ହଁ, ହଁ। ସେ ପିଲାର ନାଁ କାଣା ଯେ କହିଦେବେ। ହଁ। ସେ ପିଲା କେନ ଥିଲା ଯେ କହିଦେବେ। କହିଦେବେ। ଆଉ ଇଟା କେନ୍ ପୁରାଣରେ ଅଛେ? ହଁ। ପତ୍ରେ ଆସ ତ। ଯେ ନାଗ ବାବୁ। ହଁ, ହଁ। ଇଟା କେନ୍ ପୁରାଣରେ ଅଛେ ଯେ ବୁଝାଇ କରି କହିଦେବ। ସଖା। ଓ। ମାଏ ମାମୁ ଘର ବୋଲିକରି ଆସଲା। ବେଶ, କହି ପଠାଲେ ବୋଲେ। ଦୂତୀର ହାତେ କହି ପଠାଲେ। କେବା? କହିଦେବ ଯେ ମୋର୍ ଭଞ୍ଜା ଆସବେ ବୋଲିକରି। ହଁ, ହଁ। ଆସଲା ଯେ କାଁ ଅସୁବିଧା ହେଲା? ବେ। ଭଞ୍ଜା ବସା ବୋଲିକରି ପହେଲା ଘରକେ ଡାକି ନେତେ। ହଁ, ହଁ। ଖଟ୍ଟେ ପକେଇ ଦେତେ। ହଁ। ବସ ଗୋ ଭଞ୍ଜା ବୋଲତେ, ପାଏନ୍ ଗଡ଼େଇ ଦେତେ, ଗୋଡ଼ ଧୁଇବ ଯା ବୋଲତେ, ଦୁଃଖର ଗଲା ସୁଖର ଗଲା ଦୁଇ ଚାର ପଦ କଥା ହେତେ। ଆର୍ ଯେନ୍ଟା ପଚରାବାର କଥା ପଚରାବେ। ତାପରେ ଯେନ୍ଟା ପଚରାବାର କଥା ପଚରାତେ। ନନିଲା। ହଁ, ହଁ। ଏତେ ନିଶରାତି ଆମର ଭଞ୍ଜା କାହିଁ ଆସବେ? କାହିଁ ଆଇବେ? ଆମର ଭଞ୍ଜା ତ ଛୋଟେ ଅଛନ୍। ହଁ। ତାକର ମାର କୁଲେ ଖେଲୁଥିବେ। ସତ୍ କଥା। କେନର୍ ଚୋର୍ କି ଚୁହାଲ ଆସିଛନ୍ ଆର୍ ତୁମର ଭଞ୍ଜା ବୋଲଛନ୍ ଯେ ମାନି ଯିମା? ହଁ ତ। ଭଞ୍ଜା ବେଲେ କେତେ ଭଞ୍ଜା ଅଛନ୍। ହଁ। କେନ୍ ଭଞ୍ଜା ଯେ ଆମେ ନାଇଁ ଚିହ୍ନବାର୍? ନାଇଁ ଚିହ୍ନବାର୍। ଯେନ୍ଟା ପଚରା ହେଇଛେ ହେଥିର୍ ଉତ୍ତର ଆସୁ ବଲ। ଯେନ୍ଟା ପଚରା ହେଇଛେ ହେଥିର୍ ଉତ୍ତର ଆସୁ। କହିଦେଲେ ବିଶ୍ୱାସ କରବ କେ ବାବୁ ବୋଲିକରି? ପଚରେଇଛୁ ହେଟା ତ ପହଲା କହ ଗୋ ବାବୁ। ହଏ, ଯଦି ଜାନବ ବେଲେ ବିଶ୍ୱାସ କରମୁ। ଠିକ ଅଛି। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଧନ, ଆରେ ଯେତେଟା ଅଟନ୍ତି ମୋର ନନ୍ଦନ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଧନ, ଯେତେଟା ଅଟନ୍ତି ମୋର ନନ୍ଦନ। ଆଗୋ ଲାଖେ 60ଟା କୁମର, ଆଗୋ ଲାଖେ 60ଟା କୁମର, ପଣ୍ଡୁରୀଙ୍କ ତୀର୍ଥେ ଖେଲ ଖେଲୁଥିଲେ, ସେ ଦ୍ୱାରିକା ନଗରରେ ଖେଲ ଖେଲୁଥିଲେ। ମନରେ ହୋଇ ଶତ ନାରିଶ, ଶାମ୍ବେ କରି ନାରୀ ବେଶ। ସଖା, କୃଷ୍ଣ ଭଗବାନଙ୍କର ଖାଲି ଲାଖେ 60ଟା ପିଲା ବାବା। ଲାଖେ 60ଟା ପିଲା। ଲାଖେ 60ଟା। ଇ ପିଲାମାନେ କାଣା କରିଛନ୍? ଦ୍ୱାରିକା ନଗରରେ ଖେଲ ଖେଲୁଥିଲେ। ହଁ, ହଁ। ଇ ସମୟକେ କେନ୍ତା ହେଇଛେ? କେନ୍ତା ହେଇଛେ? ଶାମ୍ବ ପୁତ୍ରକେ ନାରୀ ବେଶ କରି ଦେଇଛନ୍। ହଁ। ଶାଢ଼ୀ ପିନ୍ଧେଇ ଦେଇଛନ୍, ସାୟା ପିନ୍ଧେଇ ଦେଇଛନ୍, ଚୁଡ଼ି ପିନ୍ଧେଇ ଦେଇଛନ୍, ଗୁଟେ ନାରୀ ବେଶ କରିଛନ୍ ମୋର୍ ଶାମ୍ବ ପୁତ୍ରକେ ବାବୁ। ଆର୍ ଯେତେବେଲେ ଖେଲୁଛନ୍ ମୋର୍ ଲାଖେ 60ଟା ପିଲା, କେନ୍ତା ହେଇଛେ ଜାନିଛ? ଆଗୋ ଏକାଳେ ଦୁର୍ବାସା ମିଲିଲେ ଜାଣ, ଦେଖି ଥଟ୍ଟା କଲେ ମୋ ପୁତ୍ରଗଣ। ଆରେ! ଆଗୋ ଏକାଳେ ଦୁର୍ବାସା ମିଲିଲେ ଜାଣ, ଦେଖି ଥଟ୍ଟା କଲେ ମୋ ପୁତ୍ରଗଣ। ଆଗୋ ତହୁଁ ଋଷି ଶାପ ଦେଲେ। ଆଚ୍ଛା, ଆଚ୍ଛା। ଆର୍ ଶାମ୍ବ ଗର୍ଭୁ ଯେଉଁ ଲୌହ ଜନ୍ମ ହେବ। କିଆ ବାତ? ଆଗୋ ଶାମ୍ବ ଗର୍ଭୁ ଯେଉଁ ଲୌହ ଜନ୍ମ ହେବ, ଯଦୁବଂଶ ହେବ ନାଶ ନାରୀଶ। ଇଟା ଅଟେ ବ୍ରହ୍ମ ଶାପ୍ୟ। ଯେତେବେଲେ ଶାମ୍ବ ପୁତ୍ରକେ ନାରୀ ବେଶ କରି କରି ସେ ଲକ୍ଷେ 60ଟା ପିଲା ହଁ, ହଁ। ପଣ୍ଡୁରିଙ୍ଗ ତୀର୍ଥ ବା ଦ୍ୱାରିକା ନଗରରେ ଖେଲ ଖେଲୁଛନ୍। ଖେଲ ଖେଲୁଛନ୍। ଏ ସମୟକେ ଦୁର୍ବାସା ଋଷି ଭଗବାନଙ୍କୁ ଦର୍ଶନ କରବାର୍ ଲାଗି ଆସୁଛନ୍। ହଁ, ହଁ। ତ ଦୁର୍ବାସା ଋଷିକେ ବୋଇଲେ, ଥଟ୍ଟା କଲେ, ମଜା କଲେ। ଖେଜର କରି ବସିଲେ। ହଁ, ହଁ, ତୁମେ ଯଦି ତ୍ରିଦୋଷୀ କାଳୀ ଋଷି, ହଁ, ହଁ। ତ ତୁମେ ଯଦି ପ୍ରକୃତି ଋଷି, ଏ ଯେ ନାରୀଟା, ଇ ନାରୀର ଗର୍ଭରୁ ପିଲାଟେ ଜନ୍ମ ହେବା କି ଟୁକେଲଟେ ଜନ୍ମ ହେବା ଯେ କହ ତ ତୁମେ। କହ ତ ବୋଇଲେ। କେନ୍ତା ଋଷି ଆଜି ଆମେ ଜାନମୁ ବୋଇଲେ। ଜାନମୁ ବୋଇଲେ। ଦୁର୍ବାସା ଋଷି ବୋଇଲେ, ମତେ ତୁମେ ନାଇଁ ଜାନବାର ବୋଲୁଛ? ହଏ। ମତେ ଥଟ୍ଟା କରୁଛ? ହଁ, ହଁ। ମତେ ମଜା କରୁଛ? ତମକୁ ମୁଇଁ ଶାପ୍ୟ ଦଉଛେଁ ବୋଇଲେ। ହଁ, ହଁ। ଇ ଶାମ୍ବ ପୁତ୍ର ଗର୍ଭରୁ ଯେନ୍ ଲୌହ ଜନ୍ମ ହେବା, ତୁମର ସାରା ଯଦୁ ବଂଶ ନାଶ ହେବା। ଧ୍ୱଂସ ହେଇଯିବା। ଧ୍ୱଂସ ହେଇଯିବା। ତମକୁ ମୁଇଁ ଶାପ୍ୟ ଦଉଛେଁ ଯୋ ଆଜି ଦିନୁ ବୋଇଲା ବାବୁ। ହଁ, ହଁ। ଆର୍ ଯେତେବେଲେ ଦୁର୍ବାସା ଋଷି ଶାପ୍ୟ ଦେଇ ଦେଇଛନ୍ ବାବୁ, ଆଗୋ ଯଦି ଅବିଶ୍ୱାସ କର ଗୋ ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ। ଆଚ୍ଛା ରେ। ଯଦି ଅବିଶ୍ୱାସ କର ଗୋ ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ। ଆଗୋ ସପ୍ତମ ଖଣ୍ଡକୁ ପୁଣ ହଁ, ହଁ। ପ୍ରାଣଧନ ଲେଖେ କିରଟୀର ନନ୍ଦନ। ଦୁର୍ବାସା ଋଷିଙ୍କର ଶାପ୍ୟରେ ବାବୁ, ସାରା ଯଦୁ ବଂଶ ଧ୍ୱଂସ ହୋଇଗଲେ, ବିନାଶ ହେଇଯାଇଥିଲେ। ଇଟା ହରିବଂଶ ସପ୍ତମ ଖଣ୍ଡରେ ପ୍ରମାଣ ଅଛି। ହେଲା କି ନାଇଁ ବାବୁ? ହେଲା କାଁ ଗୋ ମାଉସୀ? ଜେନା ଲୋ ବହୁ। ବାବା। ଯେନ୍ଟା ପଚରେଇଥିଲ ହେଟା ହେଲା କାଁ ବୋଲଛନ୍? ନନୀ। ହ୍ୟାଲୋ। ହେଲା ବୋଲଛନ୍? ହଏ। କିଛି ନାଇଁ ହେବାର ତାଲି। କାଣା ହେଲା? ଯେନ୍ଟା ପଚରାଲ। ଯେନ୍ଟା ପଚରେଇଥିଲ। ଷ୍ଟାର୍ଟିଂ ହେଲା, ଆରମ୍ଭ ହେଲା। ହଏ। କିଛି ନାଇଁ ହେବାର ତାଲି। ବାବୁ ବୋଇଲା ମୋର ଶାମ୍ବ ଗର୍ଭରୁ ସେ ଲୋହା ଜନ୍ମିଥିଲା ବୋଇଲେ। ହଏ। ନନୀ। ହଏ। ହେ ଲୋହାର କଥା ଫେର୍ ପଚରାମି। ଫେର୍ ଆର୍ କାଣା ରହେ? ହେଲା ବୋଲଛନ୍? ହଏ। କିଛି ନାଇଁ ହେବାର ତାଲି। ହେ ରାଧିକା ବୋଲନ୍ତି ନନ୍ଦର ବାଳା, ଆରେ ଶାମ୍ବ ଗର୍ଭୁ ଯେବେ ଲୌହ ଜନ୍ମିଲା ଯେ, ଆରେ ଘଷିଲେ ତାହାକୁ ନେଇ। ଛାଡ଼ି ଦେ। ହେ ରାଧିକା ବୋଲନ୍ତି ନନ୍ଦର ବାଳା, ଆରେ ଶାମ୍ବ ଗର୍ଭୁ ଯେବେ ଲୌହ ଜନ୍ମିଲା ଯେ, ଆରେ ଘଷିଲେ ତାହାକୁ ନେଇ। କେଉଁ ଶିଲା ପରେ ତାହାକୁ ଘଷିଲେ, ଆଗ କେଉଁ ଶିଲା ପରେ ତାହାକୁ ଘଷିଲେ, କେତେ ଚଉଡ଼ା ଅଟଇ ଭାବଗ୍ରାହୀ ଭାବିବ ଏଠୁ ଲେଖଇ। ଭାବିବ ଏଠୁ ଲେଖଇ ଭାବଗ୍ରାହୀ, ଭାବିବ ଏଠୁ ଲେଖଇ। ନନୀଲା। ତାକର ଶାମ୍ବ ଗର୍ଭରୁ ସେ ଲୁହା ଯେନ୍ ଜନ୍ମିଥିଲା। ହଏ। ହେ ଲୁହାକେ ତ ନେଇକରି ଘଷିଥିଲେ। ହଏ। ହେଲେ କେ ଘଷିଥିଲା ଯେ ତାର୍ ନାଁ କହିଦେବେ। ହଏ, ହଏ। କେନ୍ ଶିଲା ଘଷିଥିଲେ ଯେ ଶିଲର ନାଁ କହିଦେବେ। ହଏ। ସେ ଶିଲ୍ କେନ୍ ପର୍ବତନ ଥିଲା ଯେ ପର୍ବତର ନାଁ କହିଦେବେ। ହଏ। ସେ ଶିଲ୍ କେତେ ଚଉଡ଼ା ଥିଲା ଯେ କହିଦେବେ। ହଏ। ଆଉ ଇଟା କେନ୍ ପୁରାଣରେ ଅଛେ? ହଏ। ପତ୍ରେ ଆସ ତ। ଜେନା ଗୋ ବାବୁ। ଆହା, କହ ଗୋ ମାଉସୀ। ଇହାଦେ ଯେନ୍ ପଚରେଇଛନ୍ କଥାଟା, ହଁ। ହେଟା ବୁଝେଇ କରି କହିଦେବ। ଏଇଟା କେନ୍ ପୁରାଣରେ ଅଛେ ଯେ ହେଟା ବି କହିଦେବ। ପିଲା, ହଁ, ହଁ। କାଁ ବୋଇଲେ ବୁଝଲୁ କାଁ ରେ ବା? କାଁ ବୋଇଲେ? ଆଁ? ସେ ଲୁହା ଯେନ୍ ଘଷିଥିଲେ ଯେନ୍ ଶାମ୍ବ ଗର୍ଭରୁ ଯେନ୍ ଲୌହଟା ଜନ୍ମ ହେଇଥିଲା, ସେ ଲୁହା କେନ୍ ପର୍ବତକେ ନେଇକରି ଘଷିଥିଲେ? ଘଷିଥିଲେ। ସେ ପର୍ବତ କେତେ ଚଉଡ଼ା ଥିଲା? ବେଶ, ବେଶ। ସେଟା କେନ୍ ପର୍ବତରେ ଲାଗିକରି ଥିଲା? ହଁ, ହଁ। ଆର୍ ସେ ଲୁହାକେ କିଏ ଘଷିଥିଲା? କିଏ ଘଷିଥିଲା? ତାର୍ ନାଁ କହେବ। କେନ୍ ପୁରାଣ ସେ ଅଛି ବୋଲଛି। ହଁ। ଠିକ ଅଛି। ଆଗ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସୁନ୍ଦରୀ, ଆରେ ଯାହା ପଚାରିଛ ଶୁଣ କର୍ଣ୍ଣ ଡେରି। ବାବୁ, କହିଦେମା। ଆଗ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି। ସଜନୀ ଗୋ, ବୃକ୍ଷ ଲତାମାନେ ଛନ୍ତିପୁରେ। ଆଗୋ ତହିଁର ଉତ୍ତର କୂଳରେ ଜାଣ, ଯମନିକ ତୀର୍ଥ ଗୋ ପ୍ରାଣଧନ। ଆଗୋ ପଶ୍ଚିମ କୂଳରେ ଜାଣ, ଆର୍ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଆଗୋ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଲୁହକେ ଘଷିଲେ ଭୀମ ପ୍ରାଣଧନ। ହରିବଂଶରେ ପ୍ରମାଣ। ଉତ୍ତର ଦିଗରେ ଯେନ୍, ଉତ୍ତର କୂଳରୁ ପଶ୍ଚିମ ଦିଗକେ ଯେନ୍ ବାବୁ ନୀଳଗିରି ପର୍ବତ ଅଛେ, ସେ ନୀଳଗିରି ପର୍ବତ ଉପରେ ଗୁଟେ ଯମନିକ ତୀର୍ଥ ପର୍ବତ ଅଛେ। ଚାରି କୋଶ ଗିରି ବେଢ଼ା ବାବୁ, 4 କୋଶ ଚଉଡ଼ା ଅଛେ। ସେ 4 କୋଶ ଚଉଡ଼ା ପଥରରେ ସେ ଲୌହ ବା ଲୁହାକେ ଭୀମ ଘଷି ଘଷି କରି, ଘଷି ଘଷି କରି, ଘଷି ଘଷି କରି, ଘଷି ଘଷି କରି ସରେଇ ଦେଇଥିଲେ। ଯେନ୍ ଟିକେ ବଲକି ଗଲା, ମାନେ ଧରି ନି ପାରଲେ କେନ୍ତା କରି ଘସବା? ସେଟା ସେ ଗଣ୍ଡୁକୀ ନଦୀକେ ଫିକି ଦେଲେ। ଇଟା ହରିବଂଶରେ ପ୍ରମାଣ ଅଛି। ହେଲା କାଁ ଗୋ ମାଉସୀ? ଜେନା ଲୋ ବହୁ। ୱା, ୱା। ଇହାଦେ ହେଲା କାଁ ବୋଲଛନ୍? ହେଲା? ହଁ। ନନୀ। ହଁ ଲୋ। ବାବୁ ବାଲା ସେ ଲୁହାକେ ଭୀମ ଘଷିଥିଲା ବୋଇଲେ। ହଁ। ନନୀ ଲୋ। ହଁ ଲୋ। 4 କୋଶ ଚଉଡ଼ାରେ ଥିଲା ସେ ଶିଲ୍ ବୋଇଲେ। ହଁ। ସେ ଲୁହାକେ ଭୀମ ଘଷିଥିଲା ବୋଇଲେ। ହଁ। ଘଷଲେ, ଘଷଲେ, ଘଷି ନାଇଁ ପାରଲେ। ହଁ। ଅଙ୍ଗୁଲେ ବଲି ଗଲା। ସେଟାକେ କାଣା କଲେ? ନେଲେ ଆର୍ ଗଣ୍ଡୁକୀ ନଦୀରେ ଫିକି ଦେଲେ ବୋଇଲେ। ନନୀ, ହଁ ଲୋ। ହେ ଲୁହାର କଥା ଫେର୍ ପଚରାମି। ହଁ। ହେଲା ବୋଲଛନ୍। ହଁ। କିଛି ନାଇଁ ହେବାର୍ ତାଲି। ଏ ରାଧିକା ବୋଲନ୍ତି, ଶୁଣ ଶ୍ରୀପତି। ନନୀ ଲୋ। ହଁ ଲୋ। ହେ ଲୁହାର କଥା ଫେର୍ ପଚରାମି। ହଁ, ହଁ। ବାବୁ ହେଲା ବୋଲଛନ୍। ନନୀ। ହଁ ଲୋ। ବାବୁ ବୋଇଲେ ଗଣ୍ଡୁକୀ ନଦୀରେ ଫିକି ଦେଲୁ ବୋଇଲେ। ହଁ। ନନୀ ଲୋ। ହଁ ଲୋ। ହେ ରାଧିକା ବୋଲନ୍ତି, ହେ ପୀତବାସ, ଆରେ ଘଷି ଘଷି ଲୌହ କରିଲେ ଶେଷ ଯେ ଅଙ୍ଗୁଲେକ ଥିଲା ପୁଣ। ସେ ଲୌହକେ ପୁଣି ଜଳେ ପକାଇଲେ। ଆଗୋ ସେ ଲୌହକେ ପୁଣି ଜଳେ ପକାଇଲେ। ମୀନ ଭକି ଥିଲା ପୁଣ ନାରାୟଣ, ମୀନ ଭକି ଥିଲା ପୁଣ। ମୀନ ଭକି ଥିଲା ପୁଣ ନାରାୟଣ, ମୀନ ଭକି ଥିଲା ପୁଣ। ନନୀ ଲୋ। ହଁ ଲୋ। ସେ ଲୁହାକେ ଘସଲେ, ଘସଲେ। ହଁ। ଘସି ନାଇଁ ପାରଲେ। ହଁ। ଅଙ୍ଗୁଲେ ବଲି ଗଲା। ହଁ। ବେଲେ ଅଗଲି ଗଲା। ହଁ। ସେଟାକେ କାଣା କଲେ? କାଣା କଲେ? ପେନ୍‌କେ ନେଇକରି ଫିକି ଦେଲେ। ଫିକି ଦେଲେ। ପେନ୍‌କେ ଫିକି ଦେଲେ ଯେ ସେ ଲୁହାକେ ମାଛ୍ ଗିଲି ଦେଲା। ହଁ। ବେଲେ ଖାଇଦେଲା। ଖାଇଦେଲା। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ ଲୋ? ସେ ଲୌହକୁ ପୁଣି କେ ପାଇଲା, ଆର୍ କେ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଆଗୋ ସେ ଲୌହକୁ ପୁଣି କେ ପାଇଲା, ଆର୍ କେ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଆଚ୍ଛା। ଦୀନବନ୍ଧୁ, ଦୀନବନ୍ଧୁ ଗୋ ବାବୁ, ଅଏଁଠୁ ଲେଖଇ ଗୀତେ। ଏ ହେ! ନନୀ ଲୋ, ସେ ଲୁହାକେ ତ ମାଛ୍ ଗିଲି ଦେଲା। ହଏ। ମାଛ ନାଁ କେନା ଯେ କହିଦେବେ। କହିଦେବେ। ଆଉ ସେ ମାଛ୍ ପାଏନ୍ ଭିତରେ ମରିଗଲା। ହଏ। କି ସେ ମାଛ୍‌କେ କେ ପାଏଲା? ହଏ। ମାଛ୍‌ର ପେଟ୍ ଭିତରୁ ଲୁହାକେ ବାହାର କରାଲା ଯେ କହିଦେବେ। ହଏ। ସର୍ କେ ତିଆର କଲା ଯେ ତାର୍ ନାଁ କହିଦେବେ। ହଏ। ଆଉ ଇଟା କେନ୍ ପୁରାଣରେ ଅଛେ? ହଏ। ପତ୍ରେ ଆସ ତ। ଜେନା ଗୋ ବାବୁ। ହଁ, ହଁ। ଇଟା କେନ୍ ପୁରାଣରେ ଅଛେ ଯେ କହିଦେବ। ଇଟା ବଞ୍ଜଡ଼ା ପୁରାଣ ଥି ଅଛେ। ବରବୁଆ ପୁରାଣରେ ଅଛେ। ଆମେ ଗୁଟେ ଢୋଲ ଲାଗଲୁ ବୋଲ। ଢୋଲ ଲାଗଲ? ହଁ, କାଲକେ କହିଦେମୁ। ଜେନା ଲୋ ବହୁ। ୱା, ୱା। ଆମେ ଗୁଟେ ଢୋଲ ଲାଗଲୁ ଯେ କାଲକେ କହିଦେମୁ ବୋଲଛନ୍। ନନୀ ଲୋ। ତୁମେ ଗୁଟେ ପଚରାଲ ବିଶ୍ୱାସ ନି କଲ, ଦୁଇ ନମ୍ବର ପଚରାଲ ତଥାପି ଚିହ୍ନି ନି ପାରଲ। ନନୀ। ହଁ ଲୋ। ଇନ କାରା ଫୁଟବଲ ଖେଲା ହଉଛେ ଯେ ଢୋଲ ଲାଗୁଛନ୍? ହଏ ତ। ବାବୁ, ଇନକେ ଢୋଲ ଲାଗି ଅଛନ୍ କେ କାହିଁ ଅଛନ୍? କାହିଁ ଜାନି ଇନକେ କାହିଁ ଅଛନ୍? ଇ ଖାଲି ଫୁଟବଲ ଆର୍ କ୍ରିକେଟ ଖେଲଲେ ଯାକେ ଢୋଲ ଲାଗସନ୍ କେ? ନନୀ ଲୋ। ହଁ ଲୋ। ବିନା ଧନୁରେ ମିଛି ଯୋଦ୍ଧା, ବିନା ବିଦ୍ୟାରେ କେ ପଣ୍ଡିତ ବାଦ। ରୋଗ ନ ଚିହ୍ନି ଔଷଧ ମକାଣୁ, ସର୍ପ ଲାଙ୍ଗୁଡ଼ ଧରିବାକୁ ମଣୁରେ ନ ଜାଣି ତାହାର ଗୁଣ। ଲେଉଟିବା ମାତ୍ରକେ କାମୁଡ଼ି ଧଇଲେ ପ୍ରାଣ ଯିବ ତତକ୍ଷଣ। ନନୀ। ହଁ ଲୋ। ଅସ୍ତ୍ର ଶସ୍ତ୍ର ଧରବ, ଲଢ଼େଇକେ ଆସବ। ଆଇବ। ପୁରାଣ ଶାସ୍ତ୍ର ପଢ଼ବ, ସପ୍ରକେ ପତ୍ରେଇ ଆସବ। ବାବୁ, ବେମାର ଚିହ୍ନି ନୁହେଁ ଜାନନ୍ତାଲି। ହଏ। ବେମାରୀକେ ଔଷଧ ଦଉଛନ୍। ସତ୍ କଥା। ବେମାରୀ କିଡନୀ ଖରାପ ହେଇକି ଜଲଦି ନୁହେଁ ମରିଯାଏ। ହଏ ଲୋ। ବେମାରୀ ଚିହ୍ନ, ବେମାର ଚିହ୍ନ, ବେମାରୀକେ ଔଷଧ ଦେବ। ହଏ। ଯେ ବେମାର ଛାଡ଼ବା। ଛାଡ଼ବା। ବାବୁର ବେଛୁର ମନ୍ତର ନୁହେଁ ଜାନନ୍ତାଲି। ଗୁଖରା ନାଗ ସାପ ଥି ହାତ ଦଉଛନ୍। ହଏ। ଭେନ୍ ଦେଖିକରି ଚାବି ଦେବା ଯେ ଡିଙ୍ଗ ଡାଙ୍ଗ ଡିଙ୍ଗ ପାରେ ଥି ଛାଟ। ଛାଟ। ଡାକ୍ତର ବି କାମ ନାଇଁ ଦିଏନ। ସଖା। ଫେର୍ ମୁଲକିଆଟା ଖ, ତମର କିଡନୀ ଫେଲ ହେବା କା ଦେଖବ। ହଏ, ହଏ। ଯେ ନାଇଁ, ନାଇଁ। ପୁରାଣ ଶାସ୍ତ୍ର ପଢ଼ବ। ଆର୍ ସପୁର ନାଗ ନିକେ। ସପୁର ନାଗ ନିକେ ଲଢ଼େଇ କରି ଲଢ଼େଇ କରି ଆଇବ। ଏମାନେ ହଉଛନ୍ ସେ ନାଗ। ନାଗ କି, ହଁ। ନାଗ କି ଡେଡୁ ଯେ ଜନା ନାଇଁ ପଡ଼ବା। ନାଗ, ନାଗ ଡେଡୁ ନାଇଁ ହୁଏ କେତେବେଲେ ବି। ନାଇଁ, ନାଇଁ, ଜନା ନାଇଁ ପଡ଼ିଯିବା ଆଜି। ଜନା ସଖା, ତମେ ନାଗ ହେଲେ ମୁଇଁ କଲେତା ବଲ। ଏ, ତମର କାଲ ପୁରଲା। ତମେ ଡାଲେ ଗଲେ ମୁଇଁ ପତରେ ପତରେ, ସିଂହ ଛୁଆକେ ଢାପ ପୁଆଲେ। ତ୍ରିନାଥ କଲେତ। ଉଡ଼ଲା ଚେରେର ପେଁକ ଗନି ଦେମି, ରହିଥିଲେ ବି ବିବାଦ ହେଲେ। ସପୁର ନାଗ, ତମେ ସପୁର। ହେ, କଲେତ ବି ନାଗ ଖେତେଲ ଯିବା ଯେ ପଳାତେଲ ଯିବା। ଶୁନ। ହଁ, ଶୁଭୁଛେ। କାହ୍ଲେ କଲେ ଦୁସର ନାଗ। ନାଗର କାଲଟା ପୁରି ଗଲା ବୋଲିକରି ଆଜି କଲେ। ନାଗର କାଲ କେତେବେଲେ ବି ନା ପୁରେ, ନାଗ ନାଗ କାଏ। ସଖା। ତ କାଣା ହେଇଛେ ସଖା? ଆଗ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସୁନ୍ଦରୀ, କେଦାର କୈବର୍ତ୍ତ ମୀନକୁ ଧରି। ଆଗ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସୁନ୍ଦରୀ, କେଦାର କୈବର୍ତ୍ତ ମୀନକୁ ଧରି। ଛାଡ଼ିଦେ। ଜାରା ଶବରକୁ ଦେଲା। ଆଚ୍ଛା, ଆଚ୍ଛା, ଆଚ୍ଛା। ସନ୍ତୁଷ୍ଟ ହୋଇଣ ସେ ଜାରା ଶବର। କ୍ୟା ବାତ ରେ ମୁଠି! ଆଗ ସନ୍ତୁଷ୍ଟ ହୋଇଣ ସେ ଜାରା ଶବର। ମାଛକୁ ଯାଇ କାଟିଲା ଗୋ ଛଇଲା, ଲୌହ ଖଣ୍ଡିକ ପାଇଲା। ସଖା, କେଦାର ନାମରେ କୈବର୍ତ୍ତ। ହଁ, ହଁ। ସେ ଧୀବରର ନାଁ କାଣା? କାଣା ଥିଲା? କେଦାର। ଆଚ୍ଛା, ଆଚ୍ଛା। ସେ ଦିନେ ସେ ଗଣ୍ଡୁକୀ ନଦୀକେ ଜାଲ ଧରିକରି ଯେତେବେଲେ ମାଛ ମାରି ଯାଇଛେ ବାବୁ, ସେ ମାଛଟା, ମାଛର ନାଁ କହେବ ବୋଲିଥିଲେ। ହଁ, ହଁ। କନକ ରୋହି ମାଛର ନାଁ। ବେଶ। ସେ କନକ ରୋହି ମାଛଟା ଆସିକରି ସେ ଜାଲରେ ପଡ଼ିଗଲା। ପଡ଼ିଗଲା। ତ ସେ ଧୀବର କେନ୍ତା କଲା? କେନ୍ତା କଲା? ସେ ମାଛକେ ନେଇକରି ଜାରା ଶବରକେ ଦେଲା। ଦେଲା। ଜାରା ଶବର ଔଷଧ ହେଇଗଲା। ହଏ। ଘରକେ ନେଲା। ହଁ, ହଁ। କାଟିଦେଲା ରାନ୍ଧବାର୍ ଲାଗି ବାବୁ। ହଏ। ଯେତେବେଲେ କାଟିଦେଲା, ସେ ମାଛର ପେଟ ଭିତରୁ ଗୁଟେ ଲୁହା। ସେ ଲୁହା ବାହାରଲା ବାବୁ। ହଁ, ହଁ। ସେ ଲୁହାକେ ଦେଖିଦେଲେ, ଏ ଚକ୍ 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 କରୁଛେ। ହଏ। ଇଥି ଗୁଟେ ଇଟା ଭଲ୍ ସରଟେ ତିଆର ହେବା ବଏଲା। ଆର୍ ସାଙ୍ଗେ ସାଙ୍ଗେ କେନ୍ତା କଲା ଜାନିଛ? କେନ୍ତା କଲା? ଆଗୋ ତହୁଁ ସେ ଶବର ତୁରିତେ ଗଲା, କୁମାରଙ୍କ ହସ୍ତେ ସେ ଲୁହା ଦେଲା। ଆଗୋ ତହୁଁ ସେ ଶବର ତୁରିତେ ଗଲା, କୁମାରଙ୍କ ହସ୍ତେ ସେ ଲୁହା ଦେଲା। କୁମାର ଗଢ଼ିଲା ସର, ଆର୍ ତିନି କାନି କରି ସରକେ ତିଆରି। ଆଗୋ ତିନି କାନି କରି ସରକେ ତିଆରି। ବାବୁ, ଦେଲା ଶବର ହସ୍ତର ନାରୀ ବର। ଦେଖ ହରିବଂଶ ଠାର। ସଖା, ତ ସେ ଜାରା ଶବର ଯେତେବେଲେ ସେ ମାଛକେ ନେଇକରି କାଟିଦେଲା, ସେ ମାଛର ପେଟ ଭିତରୁ ସେ ଲୁହାଟା ବାହାରିଥିଲା। ସେ ଲୁହାକେ ସାଙ୍ଗେ ସାଙ୍ଗେ ଧରିକରି ଗଲା, କୁମାରକେ ଦେଇଦେଲା। ଲୁହୁରା, ଏଟା ଗୁଟେ ତିନ୍ କାନିକରି ସରଟେ ବନେଇ ଦିଅ ବଏଲା। ସେ ଲୁହୁରା ତିନ୍ କାନିକରି ସର ବନେଇଦେଲା, ଆର୍ ସେ ଜାରା ଶବରକେ ଦେଇଥିଲା। ଏଟା ହରିବଂଶରେ ସପ୍ତମ ଖଣ୍ଡରେ ଅଛେ। ହେଲା କାଁ ଗୋ ମାଉସୀ? ଜେନ ଆଲୋ ବହୁ। ୱା, ୱା। ଯେନ୍ଟା ପଚରେଇଥିଲ ହେଟା ହେଲା କାଁ ବୋଲଛନ୍। ନନିଲା। ହ୍ୟାଲୋ। ବାବୁ ହେଲା ବୋଲଛନ୍। ହଏ, ହଏ। ଯଦୁବଂଶର କଥା ସବୁ ପଚରାମି ଗୁଟେ ଗୁଟେ କରି, କିଛି ନାଇଁ ହେବାର୍ ତାଲି। ହଏ। ନନୀ। ହ୍ୟାଲୋ। ବାବୁ ବୋଲଥିଲା ମାଛକେ କୈବର୍ତ୍ତ ଧୀବର ପାଏଲା ବୋଇଲେ। ହଏ। ନନୀ। ହ୍ୟାଲୋ। କୈବର୍ତ୍ତ ଧୀବର ପାଏଲା ଯେ ନେଇକରି ଜାରା ଶବରକେ ଦେଲା ବୋଇଲେ। ଦେଲା, ହଁ। ଜାରା ଶବର ଉସତ ହେଇକରି ମାଛକେ ଘରକେ ନେଲା ବୋଇଲେ। ହଏ। ମାଛକେ କାଟଲା ଯେ ତାର ପେଟ ଭିତରୁ ଗୁଟେ ଲୁହାଟେ ପାଏଲା ବୋଇଲେ। ହଁ। ସେ ଲୁହା ଆନିକରି କୁମାରକେ ଦେଲା ବୋଇଲେ। ହଏ। କୁମାର ବୋଇଲେ ଲୁହୁରା। ହଁ। ଯେ ସେ କୁମାର ତିନ୍ କାନି କରି ସର୍ ତିଆର କଲା ବୋଇଲେ। ହଏ। ଆଉ ସେ ସର୍ ନେଇକରି ଜାରା ଶବରକେ ଫେର୍ ଦେଲା ବୋଇଲେ। ହଏ। ନନୀ, ହେ ଜାରା ଶବରର ପୂର୍ବ ଜନ୍ମର କଥା ପଚରାମି। ହଏ। ହେଲା ବୋଲୁଛନ୍। ତୁମରଟା କେନା ପୁର କରି ବାହାରୁଥିସି କେଁ? ନାଇଁ ହେବାର୍ ତାଲି। ଭାବର ବୋଲା ଚକାଡ଼ଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବଲା। ଭାବର ବୋଲା ଚକାଡ଼ଲା, ଭାବର ବୋଲା ଚକାଡ଼ଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବଲା। ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ଦିଅ ଜ୍ଞାନ ଘରର ଚାବି ମାଲା। ଭାବର ବୋଲା ଚକାଡ଼ଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବଲା। ନନିଲା। ବାବୁ ସେ ଜାରା ଶବରର ପୂର୍ବ ଜନ୍ମର କଥା ବାବୁକେ ପଚରାମି। ହଏ। ହେଲା ବୋଲଛନ୍। ଜାରା ପୂର୍ବ ଜନ୍ମ କହ ବାପ ଧନ, ଜାରା ପୂର୍ବ ଜନ୍ମ କହ ବାପ ଧନ, ଶୁଣିବାକେ ତମର ଇଚ୍ଛା ହେଲା। ଭାବର ବୋଲା ଚକାଡ଼ଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବଲା। ନନିଲା। ହ୍ୟାଲୋ। ସେ ଜାରା ଶବରର ପୂର୍ବ ଜନ୍ମର କଥା ବାବୁ କହିଦେବେ। ହଁ। ସେ ଜାରା ଶବର ପୂର୍ବ ଜନ୍ମରେ କିଏ ଥିଲା ଯେ? ହଁ। ନନୀ। ହ୍ୟାଲୋ। ଆଗକେ କାଣା ହେଇଛେ ଜାନିଛ? ହ୍ୟାଲୋ ବହୁ। ସେ ଜାରା ଶବର କେଡ଼େ ବଡ଼ ବୀର, ସେ ଜାରା ଶବର କେଡ଼େ ବଡ଼ ବୀର, କିମ୍ପାଇଁ ତାର ହାତେ ମୃତ୍ୟୁ ହେଲା। ଭାବର ବୋଲା ଚକାଡ଼ଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବଲା। ନନୀ। ହ୍ୟାଲୋ ବହୁ। ସେ ଜାରା ଶବର ପୂର୍ବ ଜନ୍ମରେ କେ ଥିଲା ଯେ ତାର ନାଁ କହିଦେବେ। କହିଦେବେ। ଆର୍ ସେ କେଡ଼େ ବଡ଼ ବୀର ଥିଲା। ହଁ। ଯେ ସେ ଭଗବାନ ଭଳିଆ ଲୋକକେ ମାରି ପାରିଛେ। ହଁ। ସେ କେଡ଼େ ବଡ଼ ବୀର ଥିଲା ଯେ କହିଦେବେ। କହିଦେବେ। ସେ କିଏ ଯେ ତାର ନାଁ କହିଦେବେ। ହଁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ପୁରାଣେ ପ୍ରମାଣ କର ବାପ ଧନ, ପୁରାଣେ ପ୍ରମାଣ କର ବାପ ଧନ, ଅଧମ ଏଠୁ ଲେଖିଦେଲା। ଭାବର ବୋଲା ଚକାଡ଼ଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବଲା। ନନିଲା, ଇଟା କେନ୍ ପୁରାଣରେ ଅଛେ? ହଁ। ପତ୍ରେ ଆସ ତ। ଜେନା ଗୋ ବାବୁ। କାଁ ହେଲା ଗୋ ମାଉସୀ? ଇଟା କେନ୍ ପୁରାଣରେ ଅଛେ ଯେ କହିଦେବ। ଯେ ଇଟା ଘରକେ ଢୁକାମୁ। ହଁ, ଠିକ୍ କହୁଛେ ତ। ଯେନ୍ଟା ପଚରା ହେଇଛେ ହେଟା ପହଲା କହ। କହିଲେ ଢୁକାବ କାଁ? କାଣାକେ ଢୁକାମୁ? ଘରକେ, ଘରକେ କାହିଁ ଢୁକାତୁ? କାଁ ହେବା, ଟିକେ କେରେ ଦେଲା ମତେ। ମାଛି ଭଳିଆ ଟିକେ କେରେ ଦବ। କାହିଁ କେରା ତୁ? ପୁରା ବଡିକେ ଦେଖବ, ତାରପରେ କଥା ଲାଗବ। କାଣା ଭାବୁଛ, ହେନ୍ତା ହେଇ ଢୁକି ଦେବ ବୋଲଛ କାଁ? ସଖା, ତ କାଁ ବୋଇଲେ ମାଇ ଘରେ? ସେ ଜାରା ସାବର ପୂର୍ବ ଜନ୍ମ କହେବ। ସେ କେଡ଼େ ବଡ଼ ବୀର ଯେ ଭଗବାନ ଭଲିଆ, ଯେ କି ଭଗବାନ, ତାହାକୁ ସେ ବିନାଶ କରିପାରିଛି। ତ ସେ ପୂର୍ବ ଜନ୍ମରେ କିଏ ଥିଲା? ତାର ନାଁ କାଣା? ଠିକ ଅଛି। ଆଗୋ ବାଲିର ନନ୍ଦନ ଅଙ୍ଗଦ ତା ନାମ, ଲଙ୍କାପୁର ଗଲା ଧନ। ଆଗୋ ବାଲିର ନନ୍ଦନ ଅଙ୍ଗଦ ତା ନାମ, ମାଇ ଗୋ ଲଙ୍କାପୁର ଗଲା ଧନ। ଆରେ ରାବଣର ଗର୍ବ ଦଲି ବାଲି ସୁତ, ଆଗୋ ରାବଣର ଗର୍ବ ଦଲି ବାଲି ସୁତ, ତାର ଚାଲ ମୁକୁଟ ଧରିଣ ଗୋ ସଜନୀ। ମିଳିଲା ଆମ୍ଭରି ସ୍ଥାନ। ବାଲିର ନନ୍ଦନ, ଇଟା ତ୍ରେତୟା ଯୁଗର କଥା ବାବୁ। ବାଲିର ପୁତ୍ର ହଉଛି କିଏ? ଅଙ୍ଗଦ। ତ ସେ ଅଙ୍ଗଦ ଦିନେ କାଣା କରିଥିଲେ? ଲଙ୍କା ଗଡ଼କେ ଯାଇଥିଲେ, ରାବଣର ସହିତ ଯୁଦ୍ଧ କରିଥିଲେ, ତାର ଚାଲ ମୁକୁଟକେ ଧରିକରି ପଲେଇ ଆସିଥିଲେ ଆମର ପାସକେ, ରାମଙ୍କର ପାଖକେ। ଯେତେବେଲେ ଭଗବାନ ରାମ ଅବତାର ହେଇଥିଲେ ତ୍ରେତୟା ଯୁଗରେ, ଯେତେବେଲେ ପଲେଇ ଆସିଥିଲେ ସେ ଚାଲ ମୁକୁଟକେ ଧରିକରି, ସେ ଜାଗାରେ ଭଗବାନ କାଁ ବୋଇଲେ ଜାନିଛ? ଆଗୋ ଦେଖିକରି ଆମ୍ଭେ ଉତ୍ସତ ହେଲୁ, ବର ମାଗ ବାଲି ସୁତ ବୋଇଲୁ। ଦେଖିକରି ଆମ୍ଭେ ଉତ୍ସତ ହେଲୁ, ବର ମାଗ ବାଲି ସୁତ ବୋଇଲୁ। ଆଗୋ ତା ଶୁଣି ହେଲା ମୌନ ସଜନୀ ଗୋ, ଆମ୍ଭେ ଯାଚି ବର ଦେଲୁ ପୁଣ ଗୋ, ଆମ୍ଭେ ଯାଚି ବର ଦେଲୁ ପୁଣ। ସଖା, ସେ ରାବଣର ସେ ଚାଲ ମୁକୁଟକେ ଦେଖିକରି ବାବୁ ରାମ ଭଗବାନ ଉତ୍ସତ ହେଇଗଲେ। ତୁମେ ଭଲ କାମଟେ ଆଜି କଲ ବୋଇଲେ। ବାବୁ ଅଙ୍ଗଦ, ତୁମେ କାଁ ବରଟା ମାଗୁଛ ଯେ ଇ ବେଲା ବୋଲି ମାଗ। ତମକୁ ମୁଇଁ ବରଟେ ପ୍ରଦାନ କରମି ବୋଇଲେ। ସେ ଜାଗାରେ ଅଙ୍ଗଦ ଶୁଣିକରି ମୌନ ହେଇଗଲା। ତ ସେ ଜାଗାରେ ଭଗବାନ ଯାଚିକରି ବର ଦେଇଥିଲେ ତାକେ। ତୋର ପିତାକୁ ମୁଁ କଲି ବିନାଶ, ପିତୃ ଋଣ ଶୁଝିବଟି ଅବଶ୍ୟ। ହୋ ତୋର ପିତାକୁ ମୁଁ କଲି ବିନାଶ, ପିତୃ ଋଣ ଶୁଝିବଟି ଅବଶ୍ୟ। ଦ୍ୱାପର ଯୁଗ ଶେଷରେ ମୁହିଁ ରହିଥିମି ଶିଆଳି ଲତାରେ, ମୁହିଁ ରହିଥିମି ଶିଆଳି ଲତାରେ, ଶର ମାରିବୁ ସେଠାରେ ରେ ଅଙ୍ଗଦ। ଜାରା ଶବର ହେବୁ ତ। ରାମ ଭଗବାନ ବୋଇଲେ, ଆରେ ବାବୁ, ତୋର କାମଟା ଦେଖିକରି ମୁଇଁ ଖୁସି ହେଇଗଲି। ତୁଇ କାଁ ବର ମାଗୁଛୁ ମାଗ ବୋଇଲେ, ମୁଇଁ ଯାଚିକରି ବର ଦେମି ବୋଇଲେ। ଯେତେବେଲେ ଶୁଣିକରି ମୌନ ହେଇଗଲା ଅଙ୍ଗଦ, ସେ ଜାଗାରେ ଭଗବାନ କହିଥିଲେ, ତୋର ବାପାକେ ମୁଇଁ ବିନା ଦୋଷରେ ଲିମ୍ବ ଉହାଡ଼ରେ ଲୁକି ଲୁକିକରି ମାରି ଦେଇଥିଲି। ମୁଇଁ ତୋର ଭାବନାଟା ଜାନି ପାରୁଛେଁ, ତୁଇ ଯେନ୍ ମୌନ ହେଇଗଲୁ। ତତେ ମୁଇଁ ବର ଦଉଛେଁ, ତୁଇ ଦ୍ୱାପର ଯୁଗେ ଜାରା ଶବର ହେଇକରି ଜନ୍ମ ହେବୁ। ମୁଇଁ ଯେନ୍ ରାମ ଭଗବାନ ଦ୍ୱାପର ଯୁଗରେ କୃଷ୍ଣ ଅବତାରେ ଦେବକୀ ବସୁଦେବଙ୍କର କୂଳରେ ଜନ୍ମ ଗ୍ରହଣ କରମି, ସେ ଦ୍ୱାପର ଯୁଗ ଯେତେବେଲେ ଶେଷ ହେଇଯିବା, ସମିଆକେ ମୁଇଁ ସେ ଶିଆଳି ଲତାରେ ଶୟନ କରିଥିମି। ସେ ଜାଗାନେ ତୁଇ ମତେ ଶରଟା ମାରବୁ ରେ ବାବୁ, ଆର୍ ତୋର ପିତୃ ଋଣକେ ଛୁଟବୁ ବୋଲିକରି ରାମ ଭଗବାନ ତ୍ରେତୟା ଯୁଗରେ ବର ଦେଇଥିଲେ ବୋଲିକରି ସେ ଜାରା ଶବରଟା ମାରି ପାରିଥିଲା କୃଷ୍ଣ ଭଗବାନକୁ। ଯଦି ଅବିଶ୍ୱାସ କର ଗୋ ମାଇ, ବିରାଟ ପର୍ବକୁ ପଢ଼ିବ ଯାଇ। ଯଦି ଅବିଶ୍ୱାସ କର ଗୋ ମାଇ, ବିରାଟ ପର୍ବକୁ ପଢ଼ିବ ଯାଇ। ଗଲାହାର ହେଲେ। ଖେକିରଟିର୍ ଗୁମର। ସଖା, ପଚରେ ଦେଖ ମାଉସୀକେ। ଇହାଦେ ହେଲା କାଁ ଗୋ ମାଉସୀ? ଜେନା ଲେ ବୋହୁ। ୱା, ୱା। ଇହାଦେ ହେଲା କାଁ ବୋଲଛନ୍ ମାମୁ ଘରେ। ନନୀ। ହଏ। ହେଲା ବୋଲୁଛନ୍। ହଏ, ହଏ। ନନୀ ଲୋ। ହେଲା। ଗୁଟେ କକୁଆ ବୋଲି ପକ୍ଷୀଟେ ଥିଲା। ହଏ। ସେ ପକ୍ଷୀକେ ମୁନୁ ସାହାର କରୁଥିଲା। ହଁ ଲୋ। ଆଜି ସେ କକୁଆ ପକ୍ଷୀର କଥା ପଚରାମି ଆସିନି, ହେଲା ବୋଲଛନ୍। କିଛି ନାଇଁ ହେବାର ତାଲି। ହେ ରାଧିକା ବୋଲନ୍ତି ଶୁଣ ଶ୍ରୀପତି, କକୁଆ ବୋଲି ଅଟେ କେଉଁ ଜାତି ଯେ, ଆର୍ କେତୋଟି ଗୁଡ଼ ତାହାର, କେତେ ଗୋଟି ଆଖି କକୁଆର ଥିଲା, ଆଗୋ କେତେ ଗୋଟି ଆଖି କକୁଆର ଥିଲା, ମୁଖ ଦନ୍ତ କି ପ୍ରକାର ଚକ୍ରଧର, ଏଠୁ ଜଡ଼ଇ କର। ଆଚ୍ଛା ରେ। ଏଠୁ ଜଡ଼ଇ କର ଚକ୍ରଧର, ଏଠୁ ଜଡ଼ଇ କର। ନନୀ ଲୋ। ହଁ ଲୋ। ଗୁଟେ କକୁଆ ବୋଲି ପକ୍ଷୀଟେ ଥିଲା। ହଏ। ସେ ପକ୍ଷୀ ମୁନୁ ସାହାର କରୁଥିଲା। ହଏ, ହଏ। ନନୀ, ହଁ ଲୋ। ସେ କକୁଆ ପକ୍ଷୀର ଗୋଡ଼ କେତେଟା ଯେ କହିଦେବେ। ହଏ। ତାର ଡେଣା କେତେଟା ଯେ କହିଦେବେ। ହଏ। ତାର ଆଁଖ୍ କେତେଟା ଯେ କହିଦେବେ। ହଏ। ସେ ତାର ମୁଖ ଦନ୍ତ କେନ୍ତା ଦିଶୁଥିଲା ଯେ କହିଦେବେ। ହଁ। ସେ କକୁଆ ପକ୍ଷୀ ଦେଖବା ଲାଗି କେନ୍ତା ଦିଶୁଥିଲା ଯେ କହିଦେବେ। ହଁ। ଆଉ ଏଟା କେନ୍ ପୁରାଣରେ ଅଛେ? ହଁ ଲୋ। ପତ୍ରେ ଆସ ତ। ଜେନା ଗୋ ମାମୁ। ଇଟା କେନ୍ ପୁରାଣରେ ଯେ ଅଛେ ଯେ ବାବୁ ଘରକେ କହିଦେବ କହେବେ। ବାବୁ, ପକ୍ଷୀମାନେ କେନ୍ତା ଦିଶୁଛନ୍ ଯେ ଟିକେ କହିଦେ ମାଉସୀକେ। ପକ୍ଷୀମାନଙ୍କର ଦୁଇଟା ଗୋଡ଼, ହଁ। ଦୁଇଟା ଡେନା, ଦୁଇଟା ହାତ। ଯେ ସେ ପକ୍ଷୀଟା ଅଲଗା, ଆଉ ସେଟା ହଉଛେ କକୁଆ ପକ୍ଷୀ। ହଁ, ତାର ସେ ତାର ଆଁଖ୍ କେତେଟା, ଗୋଡ଼ କେତେଟା, ହେଟା ଗୁଡ଼ା ସବୁ କହ। ନମସ୍ତେ। ସଖା, ତ କାଣା ହେଇଛେ? ସଖା, କହିଦେମା ଆମେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ନାରୀ ରତନ, ପକ୍ଷୀ ଜାତି ଅଟେ କକୁଆ ପଣ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ନାରୀ ରତନ, ପକ୍ଷୀ ଜାତି ଅଟେ କକୁଆ ପଣ। ଆଗୋ ଛଅ ଗୋଟି ପର ତାର, ଆର୍ ଛଅ ଗୋଟି ଗୋଡ଼ ତାହାର ରହିଛି। ଆଗୋ ଛଅ ଗୋଟି ଗୋଡ଼ ତାହାର ରହିଛି, ନବ ଗୋଟି ଆଖି ତାର ରାମା ମୋର। ନବ ଗୋଟି ଆଖି ତାର। ସେ କକୁଆ ପକ୍ଷୀର ବାବୁ ଛଅଟା ଡେଣା ଥିଲା, ଛଅଟା ଗୋଡ଼ ଥିଲା ଏବଂ ନଅଟା ଆଖି ଥିଲା। ଆଖି ଥିଲା। ହଁ, ହଁ। ତାପରେ ହେ ଛଅ ଗୋଟି ବାବୁ, ନବ ଗୋଟି ଆଖି ତାର ରାମା ମୋର। ନବ ଗୋଟି ଆଖି ତାର। ଆଗୋ ଦନ୍ତ ମୁଖ ନଖ କୁନ୍ତ ପ୍ରକାର। ବେଶ। ମନୁଷ୍ୟମାନଙ୍କୁ କରେ ଆହାର। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଦନ୍ତ ମୁଖ ନଖ କୁନ୍ତ ପ୍ରକାର, ମନୁଷ୍ୟମାନଙ୍କୁ କରେ ଆହାର। ନାରୀବର ଲୋକେ ହେଉଥିଲେ ହାହାକାର। ତାଙ୍କର ଦନ୍ତ, ମୁଖ, ନଖ ତୀକ୍ଷ୍ଣ ଶର ଦେଖିଛ? ହଁ, ହଁ, ହେନ୍ତା ଦିଶୁଥିଲା। ହେନ୍ତା ଦିଶି ସଖା। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲା କାଁ ବୋଲ? ଇହାଦେ ହେଲା କାଁ ଗୋ ମାଉସୀ? ଜେନା ଲେ ବୋହୁ। ୱା, ୱା। ଇହାଦେ ହେଲା କାଁ ବୋଲଛନ୍ ବାବୁ ଘରେ। ନନୀ। ହଁ ନା। ହେଲା ବୋଲଛନ୍। ହଁ। ହେ କକୁଆ ପକ୍ଷୀର କଥା ଫେର୍ ପଚରାମି। ବାବୁ ସେ କକୁଆ ପକ୍ଷୀକେ ମାରି ଯାଇଥିଲେ। ହଁ। ହେ କକୁଆ ପକ୍ଷୀର କଥା ଫେର୍ ପଚରାମି। ଫେର୍ ଆର୍ କାଣା? ଆର୍ ତୁମେ କକୁଆକେ ଯାଇଥିଲ ମାରି ବାପ ଗିରିଧାରୀ। ବନମାଳୀ ବାର ସୁନା ବନମାଳୀ। ଆର୍ ତମେ କକୁଆକେ ଯାଇଥିଲ ମାରି ବାପ ଗିରିଧାରୀ। ବନମାଳୀ ବାର ସୁନା ବନମାଳୀ। ନନୀ ଲୋ। ହେଲେ ବାବୁ। ସେ କକୁଆ ପକ୍ଷୀକେ ବାବୁ ମାରି ଯାଇଥିଲେ। ହଁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ କେତେ ଯୁଜନ ଖେଦିଲ। ବୁଝାଇବ ଆଦିମୂଳ ଗୋ, ହେ ମତେ ବୁଝାଇବ ଆଦିମୂଳ। ଆର୍ କେତେ ଯୁଜନ ଖେଦିଲ। ଏ ମତେ ବୁଝାଇବ ଆଦିମୂଳ ଗୋ, ଏ ମତେ ବୁଝାଇବ ଆଦିମୂଳ। ଆର୍ ଇଟା ଶୁଣି ବେଟି ସଭା ନର ନାରୀ ବାପ ଗିରିଧାରୀ। ବନମାଳୀ ମୋର ସୁନା ବନମାଳୀ। ନନୀ ଲୋ। ହେଲା। ସେ କକୁଆ ପକ୍ଷୀକେ ବାବୁ ଯେତେବେଲେ ଖେଦିଗଲେ, ହଁ। କେତେ ଯୁଜନ ଖେଦିଥିଲେ, ହଁ। କେତେ କୋଶ ଖେଦିଥିଲେ। ହଁ। କୁଶେ କି 2 କୋଶ କି 3 କୋଶ କି 4 କୋଶ କି 10 କୋଶ। ହଁ। କେତେ କୋଶ ଖେଦିଥିଲେ ଯେ କୋଶର ନାଁ କହିଦେବେ। କହିଦେବେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ କେଉଁଠାରେ ଲୁପ୍ତ ହେଲା। ଏ ମତେ କହିଦେବ ନନ୍ଦର ବଲା। ଆର୍ କେଉଁଠାରେ ଲୁପ୍ତ ହେଲା। ଏ ମତେ କହିଦେବ ନନ୍ଦର ବଲା। ଆର୍ ବଳଦେବ କଲେ କେଉଁ ପରି ବାପ ଗିରିଧାରୀ। ବନମାଳୀ ବାର ସୁନା ବନମାଳୀ। ନନୀ ଲୋ। ହେଲା। ଯେତେବେଲେ ବାବୁ ସେ କକୁଆ ପକ୍ଷୀକେ ଖେଦିଗଲେ, ହଁ। ସେ କକୁଆ ପକ୍ଷୀକେ ନା ଲୁକିଦେଲା। ହଁ। ଆର୍ ତାକର ବଳଦେବ ଭାଇ ସେ ଜାଗାରେ କାଣା କରିଥିଲେ ଯେ କହିଦେବେ। କହିଦେବେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ପୁରାଣେ ଦେବ ପ୍ରମାଣ। ବାବୁ ଗୋ ଏଠୁ କଲେ ରଚନ। ଆର୍ ପୁରାଣ ଦେବ ପ୍ରମାଣ। ବାବୁ ଗୋ ଏଠୁ କଲେ ରଚନ। ଏ ମତେ କହିଦେବ ସବୁ ଖୋଲା ଖୋଲି ବାପ ଗିରିଧାରୀ। ବନମାଳୀ ମୋର ସୁନା ବନମାଳୀ। ନନୀ ଲୋ। ଇଟା କେନ୍ ପୁରାଣରେ ଅଛେ? ହେ, ହେ। ପତ୍ରେ ଆସ ତ। ଯେ ନାଗ ମାମୁ। ଇଟା କେନ୍ ପୁରାଣରେ ଅଛେ ଯେ କହିଦବ। ଯେ ଇଟା କହିଦେଲେ ଦହି ମହି ଟିକେ ଦେବ। ଦହି ମହିର କଥା କହେସ। ରାତି କୁକୁର ଚାଟି ଦେଲା ଗୋ ମାମୁ। ସେରେ ତାର ସେ ଖପରା। ଖପରା ବି ଫିକି। କେନ୍ତା କରି ରଖିଥିଲା ଯେ ନେ ବୋଲ ତ? ସିଗରେଟ ନି ଉଲାବାର କାଁ? ଏ ଆଡ଼ଖିଟେ ଝରକା ଅଛେ ବୋଲଛ, ଡେଗେଇ ନେଲା, ହାବରି ଦେଲା, ଅଇଁଠା କରି କରି ପଲେଇ ଗଲା। ପିଲା। ହଁ। ସିଗଲି ଛିଡ଼ି ଯାଇଥିବା। ହେଇଥିବା। ବୋଇଲେ କାଁ ବୋଇଲ? କାଁ ବୋଇଲି? ଯେନ୍ଟା ପଚରାଇଛ? ହଏ, ଇଟା କହିଦିଅ। ଘରକେ ନେମୁ ତ। କାଁ ବୋଇଲେ ଜାନିଛ? କାଁ ବୋଇଲେ? ତୁମେ ତ କକୁଆକେ ଗଲ ମାରି, କେତେ କୋଶ ପର୍ଯ୍ୟନ୍ତ ଖେଦିଥିଲ। ଆର୍ ତୁମର ବଲରାମ ଭାଇ କାଣା କଲେ? ହେଁ? ଆର୍ ସେ କକୁଆ ପକ୍ଷୀଟା କେନ୍ ଜାଗାରେ ଲୁପ୍ତ ହେଇଗଲା? କେନ୍ ପୁରାଣ ଥି ଅଛେ? ହଁ। ଠିକ ଅଛେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, କକୁଆ ଦେଖିଲେ ରେବତୀକାନ୍ତ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, କକୁଆ ଦେଖିଲେ ରେବତୀକାନ୍ତ। ଖେଦିଲେ ଗୋ ରାଧା ମାଇ, ଆଗୋ ଖେଦିଲେ ଗୋ ରାଧା ମାଇ। ଆର୍ 50 ପଥ ଯେ କକୁଆ ପଲାଏ। ଆଗୋ 50 ପଥ ଯେ କକୁଆ ପଲାଏ। ବଲରାମ ଦେଲେ ଚାହିଁ ରାଧା ମାଇ। ବଲରାମ ଦେଲେ ଚାହିଁ। ପହଲା ବଲରାମ ଦେଖିଲେ ବାବୁ। ଯେତେବେଲେ ବଲରାମ ଦେଖିଲେ, ଚାଲ କକୁଆ ମାରିଯିମା ବୋଲିକରି ଯେତେବେଲେ କହିଲେ। କହିଲେ ବାବୁ, ସେ ଦ୍ୱାରିକା ନଗରରେ ସମସ୍ତେ ବାହାରି କରି ବାହାରି କରି ଗଲେ। ଯେତେବେଲେ ଯାଇଛନ୍, ହଁ। 50 କୋଶ ପର୍ଯ୍ୟନ୍ତ କକୁଆକେ ଖେଦିଥିଲେ। ଖେଦିଛ। କେତେ କୋଶ ବୋଲିଥିଲେ? କେତେ କୋଶ? 50 କୋଶ। 50 କୋଶ। ହଁ, ହଁ। ଯେତେବେଲେ 50 କୋଶ ପର୍ଯ୍ୟନ୍ତ ଖେଦିଛନ୍, ଆର୍ ବଲରାମ ଯେତେବେଲେ ଉପରକେ ଟିକେ ଦେଖି ଦେଇଛନ୍, ହଏ। ଏଇ ଜାଗାରେ କେନ୍ତା ହେଲା ଜାନିଛ? କେନ୍ତା ହେଇଛେ? ଆଗୋ ଆମର କହନ୍ତି ସାରଙ୍ଗପାଣି, ସେ ନୀଳକନ୍ଦରେ ମିଲିଲୁ ପୁଣି। ଆଗୋ ସେ ସ୍ଥାନରେ କଳ୍ପବଟ। ଆଚ୍ଛା, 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 ଆଚ୍ଛା। ଆଗୋ ସେ ବଟ ତଳରେ ଗୋ ଲୁପ୍ତ ହୋଇଗଲା। क्या बात रे ମେଲା ଖଉ। ଆଗୋ ସେ ବଟ ତଳରେ ଗୋ ଲୁପ୍ତ ହୋଇଗଲା। ଆଚ୍ଛା, ଆଚ୍ଛା, ଆଚ୍ଛା। ବୁଝାଇ ଦେଲି ତୁରି ତ ପ୍ରାଣ ମିତ। ବୁଝାଇ ଦେଲି ତୁରି ତ। ଭଲ୍ ଲାଗୁଛେ। ଆଗୋ ଶୂନ୍ୟରୁ ଶବଦ ହେଲା ଗୋ ମାଇ, ଆଗୋ ଶୂନ୍ୟରୁ ଶବଦ ହେଲା ଗୋ ମାଇ, ଯୁଗ ଶେଷ ହେଲା ଗୋ ରାଧା ମାଇ। ଶୁଣିଲେ କ ବଲରାମ, ଆର ଶେଷ ନାଗ ରୂପ ଧାରଣ କରିଣ। ଆଗୋ ଶେଷ ନାଗ ରୂପ ଧାରଣ କରିଣ। ବୈକୁଣ୍ଠ ଗଲେ ଗୋ ମନ ପ୍ରାଣ ଧନ। ହରିବଂଶରେ ପ୍ରମାଣ। ଶୂନ୍ୟରୁ ଶବଦ ହେଲା, ଯୁଗ ଶେଷ ହେଲା ବୋଲିକରି ବାବୁ। ତ ସେ ଯୁଗ ଶେଷ ହେଲା ବୋଲିକରି ଯେତେବେଲେ ବଲରାମକୁ ଶବ୍ଦ ଶୁଭିଲା ବାବୁ, ବଲରାମ ସେ ଜାଗାରେ ଶେଷ ନାଗକେ ଧାରଣ କଲେ ଏବଂ ବୈକୁଣ୍ଠକେ ଗମନ କଲେ। ଆଚ୍ଛା, ଆଚ୍ଛା। ହରିବଂଶରେ ପ୍ରମାଣ ଅଛି। ଆର୍ ସେ କକୁଆ ପକ୍ଷୀଟା ସେ ନୀଳକନ୍ଦରେ ଯେନ୍ କଳ୍ପବଟ ଅଛି, ହଁ, ସେ କଳ୍ପବଟ ତଳରେ ଲୁପ୍ତ ଲୁପ୍ତ ହେଇଗଲା। ହେଲା କେଁ? ଇହାଦେ ହେଲା କାଁ ଗୋ ମାଉସୀ? ଜେନା ଲୋ ବହୁ। ୱା, ୱା। ଯେନ୍ଟା ପଚରେଇଥିଲ ହେଟା ଇହାଦେ ହେଲା କେଁ ବୋଲଛନ୍। ନନିଲା। ହେଲୋ। ବାବୁ ହେଲା ବୋଲଛନ୍। ଆହା। ହେ ଯଦୁବଂଶର କଥା ତାକର ଫେର ପଚରାମି। ହଁ। ହେଲା ବୋଲଛନ୍। ହଁ। କିଛି ନାଇଁ ହେବାର ତାଲି। ନନୀ। ହଲୋ। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଆର୍ ଘୋର ବିପଦ ହେଲା ମାଧବ ମନେ ପାଇଲ ଖେଦ। ଆର୍ ବୀର ମନେ ଗଲ କେନ୍ ବନ ଗୋ କହି ସମାଦ। ଆର୍ ବୀର ମନେ ଗଲ କେନ୍ ବନ ମା କହି ସମାଦ। ଯେତେବେଲେ ତାଙ୍କର ଯଦୁବଂଶ ଲୋକେ ସମସ୍ତେ ମରିଗଲେ, ଯାଇକରି କେନ୍ ଜଙ୍ଗଲ ମରିଥିଲେ? ହଁ। ଜଙ୍ଗଲର ନାଁ କହିଦେବେ। କହିଦେବେ। ନନୀ। ହଁ ଲୋ। ଆଉ ଗାଁରେ ଜଣେ ମରିଗଲେ କେନ୍ତା ଲାଗ୍ସି? ଗାଁଟା ସୁନସାନ ଲାଗି ଯାଏସି। ସତ୍ କଥା ଲୋ। ବାବୁ ଘରର ସବଂଶ ସମସ୍ତେ ନିପାତ ହେଇକିରି ମରିଗଲେ। ବାବୁକେ କେନ୍ତା ଲାଗିଥିବା? ଆଇ ଯେ। ବାବୁ ବି ଛଅ ଯଖା ପାଗଲ ହେଇକରି ତାପନେ କେନ୍ ଜଙ୍ଗଲକେ ପଲେଇଥିଲେ ଯେ ସେ ଜଙ୍ଗଲର ନାଁ କହିଦେବେ। ଆଗକେ କାଣା ହେଇଛେ ଜାନିଛ? କାଣା ଲୋ ବହୁ? ଆର୍ କେଉଁ ବୃକ୍ଷର ମୂଲେ ଗୋ ବାବୁ ତୁମେ କଲ ଶୟନ, କେତେ ସମୟ ଜାରା ଶବର ମା ସର କଲା ସନ୍ଧାନ। କେଉଁ ବୃକ୍ଷର ମୂଲେ ଗୋ ବାବୁ ତମେ କଲ ଶୟନ, କେତେ ସମୟ ଜାରା ଶବର ଗୋ ସର କଲା ସନ୍ଧାନ। ନନିଲା। ହେଲା। ଯେତେବେଲେ ବାବୁ ବିଚ୍ଛ ଯଖା ପାଗଲ ହେଇକରି ଜଙ୍ଗଲକେ ପଲେଇ ଗଲେ, ଯାଇକରି କେନ୍ ଗଛ ତଲେ ଶୋଇଥିଲେ? ଗଛର ନାଁ କହିଦେବେ। କେନ୍ ଦିଗାଡ଼କେ ମୁଡ୍ କରି କରି ଶୋଇଥିଲେ ଯେ କହିଦେବେ। କହିଦେବେ। କେନ୍ ଦିଗାଡ଼ୁ ପବନ ମାରୁଥିଲା ଯେ କହିଦେବେ। ହଁ। ଯେତେବେଲେ ଜାରା ଶବର ବାବୁକେ ଶର ମାରଲା, କେତେ ସମୟ ହେଇଥିଲା ଆର୍ ଶର ମାରିଥିଲା ଯେ କହିଦେବେ। ହଁ। ଦେଖ, ଦେଖ, ନାଇଁ ହେଲା କଥା ମାନେ ଦେଖୁଛୁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆରେ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? କହେଠୁ ବଲେ ପୁରାଣ ମଧ୍ୟମା କହ ମତେ ବୁଝାଇ। ଆର୍ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? କହେଠୁ ବଲେ ପୁରାଣ ମଧ୍ୟମା କହ ମତେ ବୁଝାଇ। ନନିଲା। ହେଲା। କୃଷ୍ଣଙ୍କର ପାଖେ ସଦାବେଲେ ଚକ୍ର ଥିସି, କଥା ସମସ୍ତେ ଜାନିଛନ୍। ହଏ, ହଏ। ନନୀ। ହଲା। ଯେତେବେଲେ ଜାରା ଶବର ଶର ମାରଲା, ହଏ। ବାବୁର ପାଖେ ଚକ୍ର ଥିଲା କି ନାଇଁ ଥାଇ? ହଁ। ନନୀ। ହଲା। ବାବୁର ପାଖେ ଚକ୍ର ଥିଲେ ସେ ଶରଟା ନାଇଁ ବାଜି ପାଇଥିତା। ଚକ୍ର କାହିଁ ଯାଇଥିଲା? ହଁ। ଯେ ବାବୁକେ ଶରଟା ବାଜିଦେଲା, ହଁ। ଯେ କହିଦେବେ, ଆର୍ ଏଟା କେନ୍ ପୁରାଣରେ ଅଛେ ଯେ କହିଦେବେ। ହଁ। ପତ୍ରେଇ ଆସ ତ। ଯେ ନାଗ ବାବୁ। ହଁ, ହଁ। ଇଟା କେନ୍ ପୁରାଣରେ ଅଛେ ଯେ ବୁଝେଇ କରି କହିଦେବ। ଆମେ ଇଟା ଫେର୍ ନାଇଁ ଜାନି, ଢୁଲେ ଲାଗଲୁ ବୋଲତେ ରେ ବାବୁ। ହଁ। ନନିଲା। ହଁ ଲୋ। ବାବୁ ପରେ ତ୍ରିନାଥ କୃଷ୍ଣ। ଓଏ ତ। ସ୍ୱୟଂ କୃଷ୍ଣ ଭଗବାନ। କାଁ ହେଲା? ନାଇଁ ଜାନି ଇନକେ କାହିଁ ଆସିଛ? ମାମୁଁ ଘରକେ ଆଇଛୁ। ନନିଲା। ହଁ ଲୋ। କେନ୍ ତୁମର ମାମୁଁ ବଲା? ଚନ୍ଦ୍ରସେନା ମୋର ମାମୁଁ। ତୁମର ମାମୁଁ ଇନ ନାଇନ, ଗବେଷ୍ଟରେ ଅଛନ୍ ଯ ବଲା। ଓଏ। ହେ ବାଟେ ଆଇଲା ବେଲକେ ମତେ ଭେଟଲେ ଯ ଭଞ୍ଜା। ତୁମର ମାଉସୀ ଆର୍ ତୁମର ମାଇ ଏକଲା ଅଛନ୍ ଘରେ। ମୁଇଁ ତ ଗଗଷ୍ଟକେ ଯାଉଛେଁ, ତାକର ସାଙ୍ଗେ ତୁମେ ଥିବ ଯ ବୋଇଲେ ଯେ ଆମେ ଆଇଛୁଁ। ନନିଲା। ହ୍ୟାଲୋ। ଯେତା କହେଲା ସୁରେ ମନ ନାଇଁ ରହେ ତୋର ଧନ ଜୀବନ ଟାନ୍ କରସୁ କେତେ। ଯେତା କହେଲା ସୁରେ ମନ ନାଇଁ ରହେ ତୋର ଧନ ଜୀବନ ଟାନ୍ କରସୁ କେତେ। ଆସବା କାଲ ଧରବା ବାଲ ପଡ଼ବୁ ଯମର ହାତେ। ହିସା କପଟ ଦାରି ଚୁରି ମନ ଭିତରେ ଅଛେ ପୁରି, ଠିକ୍ ରଖିଥା ସୋର। ଯେନ୍ତା ଆଇଛୁ ହେନ୍ତା ପଲାବୁ, ହେଜା ନାଇଁ ରହେ ତୋର। ବାଲ୍ମୀକି ମୁନି ସାରଳା ଦାସ, ବ୍ୟାସଦେବ ମୁନି ପକାଲେ ଫାସ୍। ଚେରମୂଲକେ ଭରି, ଶୁଣି ହେଇକରି ଭାଟି ବନାଲେ ମତ କଲେ ତିଆରି। ଯେନ୍ତା ମଦ ତିଆରି ହେଲା, ସଂସାର ଯାକର ମହକି ଗଲା, ପହଞ୍ଚି ପଡ଼ଲେ ଲୁକେ। କେ ପିଇଲା ବୁତଲେ ଶିଶିରେ, କେ ପିଇଲା ଢୁକେ। ସନକ ଜନକ ଭୁଷଣ୍ଡ ପକ୍ଷୀ, ଉଦ୍ଧବ ଅଙ୍କୁର ନାରଦ ଦେଖି, ସେ ମଦକେ ଦେଇଥିଲେ ଚାଖି। ଥରେ ଦେଇଥିଲେ ଚାଖି ଯେ ନିଶା ଯୁଗ ଯୁଗ ନାଇଁ ଗଲା ଫାକି। ସେ ମଦକେ ପାସରି ଦେଲୁ, ମହୁଲି ମଦେ ଘାଣ୍ଟି ହେଲୁ। ଠିକ୍ ରଖିଥା ସୋର୍, ଯେନ୍ତା ଆଇଛୁ ହେନ୍ତା ପଲାବୁ। ହେ ଯା ନେ ରହେ ତୋର୍ କି ପିନ୍ଧଲା ବସନ ବି ନେ ରହେ। ସେ ମଦ କେନ୍ଟା? ଯେନ୍ଟା କି ହରିର୍ ରସ୍, ସେଟା ହଉଛେ ମଦ। ବାବୁ ମହୁଲି ଥି ଘାଣ୍ଟି ହେଇଛନ୍। କେନ୍ ତରାକେ ଯାଇକରି ପାଉଚ୍ ଗୁଟେ ପିଇ ଦେଇଥିବେ। ସତ୍ କଥା। କିବା ଗଞ୍ଜେଇ ଢୁକେ ପିଇ ଦେଇଥିବେ। ଆର୍ ଇନକେ ଆସିକରି ମୁଇଁ ନାଇଁ ଜାନି। ତମେ ନାଇଁ ଜାନି ଇନକେ କାହିଁ ଆଇଛ ପହଲା କହ। ଆମେ ମଦ ପିଉଛୁ। ବାଧ୍ୟ ମଦ ପିଉଛ। ଆମେ ଗଞ୍ଜେଇ ଖାଉଛୁ। ହଁ, ଆମେ ଆଫୁ ଖାଉଛୁ। ଆମେ ମଦ ପିଇକରି ଆଇଛୁ। ଆମେ ଗଞ୍ଜେଇ ଖାଇକରି ଆଇଛୁ। ନିଶା ରାତି ଯେନ୍ କାଲେ ଆମର୍ ଘରକେ ଆଇଛ, ତୁମେ ବାଧ୍ୟ ମଦ ପିଇକରି ଆଇଛ। ପିଇକରି ଆଇଛ। ସାଇକେଲ ଛାପ ପିଇକରି ଆଇଛ କି ମିଟୁ ଛାପ? ଆମେ ମଦ ପିଇକରି ଆଇଛୁ। ସଖା, ମାଇ ଘରେ ଯେନ୍ତା ମହାଭାରତରୁ ପଦେ କହିଲେ, ଆମେ ବି ହେନ୍ତା ମହାଭାରତରୁ ପଦେ କହିଲେ। ଛାଡ଼ବିଲା। ଶୁଣ ଶୁଣ ସଭାଜନ, ଝିମଟି ଖେଲର କଥା। କୁରୁ ପାଣ୍ଡବ ଖେଲ ଖେଲାନୁ ହେଲେ ହରା ଜିତା। ପହଲା ଦୁସା ଆଇଲା ବେଗେ ରେ ରେ କାର କରି ରାଗେ। ଗରବ କରି ମନେ। ଯୁଧିଷ୍ଠିରକେ ପକାଲା ବିଧା, ଛିତରି ପଡଲା ଥାନେ। ନିଜର ଦଲକେ ଦୁସା ଗଲା। ଦୁର୍ଯ୍ୟୋଧନ ଦେଖିକରି ଉସତ ହେଲା। ଭୀମ ପଡଲା ଉଠି। ଗୁଟେ ଗଦା ଥି ଭୀମ ପିଲା ସବକୁ ଦେଲା କୁଟି। କର୍ଣ୍ଣ ଦୁସା ଦୁର୍ଯ୍ୟୋଧନ। ସବେ ହେଲେ ଅଚେତନ। ଯେତେ ଥିଲେ ଅତକା। ଗୁଟେ ଗଦା ଥି ଭୀମ ପିଲା ସବକୁ କଲା ଛେତକା। କାହାକେ ଛେତକା କରବ? ମାମୁ ଘର ବୋଲିକରି ଆଇଛ। ହଁ। ମାଇ ବୋଲିକରି ସମ୍ମାନ। ତମେ ଗଲେ। ଆମେ ବି ଭନ୍ଜା ବୋଲିକରି ସମ୍ମାନ ଦିଅ। ଲୋକକେ ଛେତକା କରା ନାଇଁ ହେସି। ଛେତକା କରାଯାଏସି। ଆମର ଭଞ୍ଜା ନିଶା ରାତି କାହିଁ ଆସବେ? ଆମର ଭଞ୍ଜା ନିଶା ରାତି ନାଇଁ ଆସନ୍। ମାମୁ ଘରକେ ଆବାର ଗୁଟେ ଟାଇମ ଥିସି ଭାଇ। ଆମର ଭଞ୍ଜା ତ ଛୋଟେ ଅଛନ୍। ଭଞ୍ଜା ବଲି ଦେବ ମାନି ଯିବୁ। କବାଟ ଖୋଲି ଦେମୁ। ଯେନ୍ଟା ପଚରା ହେଇଛେ ଉତ୍ତର ଆସୁ ପହଲା। ଇଟା ଗୁଟେ ପ୍ରଶ୍ନ, ତମେ ଗୁଟେ ରାଧା, ଇଟା ଗୁଟେ ନାଇଁ, ନାଇଁ, ତୁମେ ଗୁଟେ ଢୁଲିଆ, ଏଟା ଗୁଟେ କୃଷ୍ଣ। କେନ୍ କୃଷ୍ଣ? କେନ୍ତା ଦେସନ୍ କୃଷ୍ଣ? ଠିକ୍ ଅଛେ ବୋଲ, ଶୁଣୁଥ ବୋଲ। ହଁ, ଶୁଭୁଛେ, ଆସୁ। ଯୁଦ୍ଧ କ୍ଷେତ୍ରକେ ଯାଇଥିବୁ। ହେତି ବି ଯୁଦ୍ଧ କରବାକେ ପଡ଼ବା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇଗୋ ମନେ ରଖ ତ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇଗୋ ମନେ ରଖ ତ, ପୂର୍ଣ୍ଣିମା ଦିନ ଅଟଇ, ଆଉ ସ୍ନାନ ଯୋଗ ଆଗୋ ନାରୀ ରାଜ। କ୍ୟା ବାତ ରେ ବୁଠି! ଆଉ ସ୍ନାନ ଯୋଗ ଆଗୋ ନାରୀ ରାଜ। କକୁଆକେ ଗଲୁ ମାରି ଦେ ସୁନ୍ଦରୀ, କକୁଆକେ ଗଲୁ ମାରି। ଜ୍ୟେଷ୍ଠ ମାସର ବାବୁ ପୁନି ଦିନ ପଡ଼ିଥିଲା, ସଉରିବାର ହୋଇଥିଲା, ଶୁକ୍ରବାର ଦିନ ହେଇଥିଲା। ସେ ଦିନେ କକୁଆକେ ଯେତେବେଲେ ମାରି ଯାଇଛନ୍ ବାବୁ, ତୋର ବାଲିକେ କେରେ ଯାଇଥା। କେନ୍ ବନକେ ଯାଇଥିଲ ବୋଲୁଥିଲେ ପହେଲା। କେନ୍ ବନେ ମରିଥିଲ ବୋଲୁଥିଲେ। ଆଗୋ ସେ ବନର ନାମ ସାନ୍ତରା ବନ, ଆରେ ସାତ ଯଦୁ ବଂଶ ହେଲେ ନିଧନ। ଆଗୋ ସେ ବନର ନାମ ସାନ୍ତରା ବନ, ସାତ ଯଦୁ ବଂଶ ହେଲେ ନିଧନ। ଆଗୋ କାଦମ୍ବରୀ ରସ ଖାଇ ଆପଣା ମଧ୍ୟରେ ହଣାହଣି ହେଲେ। ଆଗୋ ଆପଣା ମଧ୍ୟରେ ହଣାହଣି ହେଲେ। ସମସ୍ତେ ମରିଲେ ତହିଁ ସୋନାଗୁରି, ସମସ୍ତେ ମରିଲେ ତହିଁ। ସେ ବନର ନାମ ହଉଛେ ଶାନ୍ତରା ବନ। ସେ ଶାନ୍ତରା ବନକେ ଯେତେବେଲେ ପଲେଇ ଯାଇଛନ୍ ବାବୁ, ସେ ବନ ହଉଛେ ଗୁଟେ ଏନ୍ତା ବନ, ଯେ ବି ପଶିଯିବା, ଭାଇ ଭାଇକେ ଚିହ୍ନି ନି ପାରେ, ବାପା ପୁଅକେ ଚିହ୍ନି ନି ପାରେ, ପୁଅ ବାପାକେ ଚିହ୍ନି ନି ପାରେ। ତ ସେ କାଦମ୍ବରୀ ରସକେ, ସେ କଦମ୍ବ ବୃକ୍ଷ ଥିଲା, ସେ କଦମ୍ବ ବୃକ୍ଷ କକୁଆ ପକ୍ଷୀ ଭଳିଆ ଦିଶୁଥିଲା। ଇଟା ସେ କକୁଆ ପକ୍ଷୀ ଭଳିଆ ସେ ଗଉଡ଼ ମାନେ କାଣା କଲେ? ଯେ ଯେନ୍ ମୁସଲ ଧରିଥିଲା, ସେ ମୁସଲରେ ଯେତେବେଲେ ସେ ଗଛକେ ପିଟି ଦେଲେ, ପିଟି ଦେଲେ। ସେ ଗଛରୁ କାଣା ବାହାରିବା? ଆର୍ କାଣା ବାହାରିବା? କ୍ଷୀର ବାହାରିବା। କ୍ଷୀର ବାହାରିଲା। ସେ କ୍ଷୀରକେ ଯେତେବେଲେ ପାନ କଲେ ବାବୁ, ହଁ, ହଁ। ସମସ୍ତେ ମତୁଆଳା ହେଇଗଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜିକାଲି କଲି ଯୁଗେ ଦେଖିବୁ ଯେନ୍ତା। ହଏ। ପାଉଚ୍ ଯଦି ଗୁଟେ କି ଯୁଡ଼େ ପିଇ ଦେଲେ କେନ୍ତା ନିଶା ଘାରି ଆସେ। ଜନି ଫୁଲ ତିନ୍ ତିନ୍ଟା, ମଲି ଫୁଲ ଚାର୍ ଚାର୍, ଲାଗ୍ମା କାଁ ଚାଲ ବୁଲଛ। ସେନ୍ତା କାଦମ୍ବରୀ ରସ ଯେତେବେଲେ ପାନ କରିଦେଲେ, ନିଶା ଛାଡ଼ିଗଲା। ନିଶା ହେଇଗଲା ଯେତେବେଲେ, ହଁ, ହଁ। ବାପା ପୁଅକେ ଚିହ୍ନି ନାଇଁ ପାରଲା, ହଏ। ପୁଅ ବାପାକେ ଚିହ୍ନି ନାଇଁ ପାରଲା, ଭାଇ ଭାଇକେ ଚିହ୍ନି ନାଇଁ ପାରଲା ବାବୁ। ନିଜର ନିଜର ଭିତରେ ହଣା ପୂଜା ହେଇକରି ସେନେ ସେ ଜାଗାରେ ମରିଗଲେ। ସବେ ମରିଗଲେ। ତାପରେ ଭଗବାନ କାଁ ବୋଇଲେ ଜାଣିଛ? ହଏ। ଯଦି ଆର୍ କିଏ କେନେ ଅଛେ ରେ ଚକ୍ର, ତୁଇ ଯା ଯେ କାଟି ଦେ। ବେଶ। ଜଣେ ଥିବା ଯେ କାଁ କରବା ଏ ସଂସାର ଥିବେ। ବେଶ, ବେଶ। ଆର୍ କେନ୍ତା କଲେ? କେନ୍ତା କଲେ? ଆଗୋ ସର୍ବଶେଷରେ ପ୍ରଦ୍ୟୁମ୍ନ ଆସିଲା, ଚକ୍ର ପେଶିଲି ତା ଶିର କାଟିଲା। ଆଗୋ ସର୍ବଶେଷରେ ପ୍ରଦ୍ୟୁମ୍ନ ଆସିଲା, ଚକ୍ର ପେଶିଲି ତା ଶିର କାଟିଲା। ଆଚ୍ଛା, ଆଚ୍ଛା। ଆଗୋ ସର୍ବଶେଷରେ ପ୍ରଦ୍ୟୁମ୍ନ ଆସିଲା, ଚକ୍ର ପେଶିଲି ତା ଶିର କାଟିଲା। ହଁ, ହଁ। ଶୁଣ ଗୋ ନାରୀ ରତନ, ସେ ବନ ତେଜିଣ ଅନ୍ୟ ବନ ଗଲି। ଆଚ୍ଛା, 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 ଆଚ୍ଛା। ଆଗୋ ସେ ବନ ତେଜିଣ ଅନ୍ୟ ବନ ଗଲି। ଚକ୍ର କେନ୍ତା ନି ଥାଇ ତୁମର ହାତ ତୁମର ପାଖେ କାହିଁ ନି ଥାଇ ବୋଇଲେ? ଆଗୋ ସେ ବନ ତେଜିଣ ଅନ୍ୟ ବନ ଗଲି। ହଁ, ହଁ। ଚକ୍ର ନଥିଲା ମୋର କର ନାରୀ ବର। ଚକ୍ର ଗଲା ବୈକୁଣ୍ଠପୁର। ଚକ୍ରକେ ଯେତେବେଲେ ଆଦେଶ ଦେଇଦେଲେ ଭଗବାନ, ହଏ। ସିଆଡ଼ୁ ପ୍ରଦ୍ୟୁମ୍ନ ଆସୁଛେ ବାବୁ। ବେଶ, ବେଶ। ପ୍ରଦ୍ୟୁମ୍ନର ମୁଡ଼କି କାଟି କାଟିଦେଲା। ଆର୍ ଚକ୍ର କେନକେ ପଲାଲା? ଆର୍ କାଁ କରବା, ମୁଇଁ ତ ମୁନୁଷ ମାରିଦେଲି ବୋଇଲା। ଆଜି ମୁଇଁ ମୁନୁଷ ମାରିଦେଲି। ବେଶ। ପାପ କାମ କରିଦେଲି। ହଁ, ହଁ। ମୁଇଁ ଆର୍ ହାତକେ ନାଇଁ ଜାନ ବୋଇଲା। ହଁ, ହଁ। ଆର୍ ସିଧା ବୈକୁଣ୍ଠକେ ପଲେଇଗଲା। ବେଶ, ତମର ଚକ୍ର ଥିଲା କି ନାଇଁ ଥିଲା, ତମର ପାଖେ ବୁଲୁଥିଲା କାଏଁ ଯେ ଶୁନୁ। ତାପରେ ଭଗବାନ ସେ ବନ ତେଜିଣ ଅନ୍ୟ ବନ ଗଲି। ବେଶ, ବେଶ। ଗାଁ ଥି ଜଣେ ମରିଗଲେ କେନ୍ତା ଲାଗ୍ସି? ଶୂନ ସାଇନ୍ ଲାଗ୍ସି। ଯଦି ସାରା ଯଦୁବଂଶ ମରି ଯାଇଛନ୍, ହଁ, ହଁ। ଭଗବାନକୁ କେନ୍ତା ଲାଗିଥିବା? ଏ ବା, ପୁରା ମନ ଦୁଃଖ ଲାଗବା। ତ ଯେତେବେଲେ ଅନ୍ୟ ବନ ପଲେଇଗଲେ, ସେ ବନର ନାଁ କାଣା? କାଣା ଥିଲା? ଆଗୋ ସେ ବନର ନାମ ସୁରେଶ ବନ, ମୁଇଁ ଶିଆଳି ଲତାରେ କଲି ଶୟନ। ଆଗୋ ସେ ବନର ନାମ ସୁରେଶ ବନ, ଶିଆଳି ଲତାରେ କଲି ଶୟନ। ମୁଇଁ ପୂର୍ବ ଆଡ଼େ ମୁଣ୍ଡ କଲି, ଆର୍ ଦକ୍ଷିଣ ଦିଗରୁ ପବନ ମାରଇ। ଆଗୋ ଦକ୍ଷିଣ ଦିଗରୁ ପବନ ଆସଇ, ଚିନ୍ତାରେ ହେଲି ମୁଇଁ ଭାରି ସୁନାଗୁରି। ଚିନ୍ତାରେ ହେଲି ମୁଇଁ ଭାରି। ସେ ବନର ନାମ ହଉଛେ ସୁରେଶ ବନ। ସଖା, ସେ ସୁରେଶ ବନକେ ଭଗବାନ ପଲେଇ ଗଲେ। ଆର୍ ଶିଆଳି ଲତା ବୋଇଲେ ଗୁଟେ ଲହ। ସେ ଲହ କେନ୍ ଗଛେ ଲାଗିଥିଲା ଜାନିଛ? କେନ୍ ଗଛେ ଲାଗିଥିଲା? ଅଶ୍ୱତ୍ଥ। ଅଶ୍ୱତ୍ଥ ବୋଇଲେ ହେଇ ନି ପାରେ। ସେଟା କାଁ ଗଛ ଓଡ଼ିଆ ଥି କହ, ଆମେ ଇଂଲିଶ ପଢ଼ିନି। ସେଟା ହଉଛେ ପିପଲ ଗଛ। ଓହୋ। ପିପଲ ଗଛରେ ସେ ଲହ ଲାଗିଥିଲା। ଲାଗିଥିଲା। ସେ ଲହରେ ଭଗବାନ ଯେତେବେଲେ ଶୟନ କରିଛନ୍, ହଁ, ହଁ। ତାଙ୍କର ଯଦୁବଂଶର କଥା ଭାବୁଛନ୍, ହଏ। ଚିନ୍ତା କରୁଛନ୍, ହଁ, ହଁ। ଆଜି ମୁଇଁ ନିଜେ ମୋର ଯଦୁବଂଶକେ ମାରିଦେଲି, ମୁଇଁ କେଡ଼େ ଅପରାଧ କାମଟେ ନାଇଁ କଲି। ଆହା। ବୋଲିକରି ଯେତେବେଲେ ଶୟନ କରିଛନ୍, ଚିନ୍ତାରେ ଘାରି ହଉଛନ୍। ହଁ, ହଁ। ଇ ସମୟକେ କେନ୍ତା ହେଲା? କେନ୍ତା ହେଇଛେ? ଆଗୋ ରାତ୍ର ହେବାକୁ ଚାରି ଦଣ୍ଡ ବାକି ଥିଲା, ଆର୍ ସେ ସ୍ଥାନେ ଶବର ଆସି ମିଲିଲା। ସେନେ କେତେ ଟାଇମ ହେଇଥିଲା, ଶବର ଯେନ୍ ମାରିଥିଲା ବୋଲୁଥିଲେ। ବୋଲୁଥିଲେ। ସେନେ ଘଣ୍ଟା ଉଲା ହେଇଥିଲା। କାନ୍ଥ ଘଣ୍ଟା, କାନ୍ଥ ଘଣ୍ଟା। କେତେ ସମିଆ ହେଇଥିଲା ବୋଇଲୁ ଆମେ, ଘଣ୍ଟା ହୁଲା ହେଇଛେ ବୋଲଛୁଁ ବେଲ୍। ଆଗୋ ରାତ୍ର ହେବାକୁ ଚାରି ଦଣ୍ଡ ବାକି ଥିଲା। ମାତ୍ର। 4 ଘଣ୍ଟା ବାକି ଥିଲା ରାତ ହେବାର ଲାଗି ଆର। ଆଗୋ ସେ ସ୍ଥାନେ ଶବର ଆସି ମିଲିଲା। ଆଗୋ ମୃଗ ପ୍ରାୟ ଭାବି ମତେ, ଆର୍ ଫିରିକା ଧନୁରେ ନାରାଜ ପୁରାଇ। ଆଚ୍ଛା, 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 ଆଚ୍ଛା। ଆଗୋ ଫିରିକା ଧନୁରେ ନାରାଜ ପୁରାଇ, ବିନ୍ଧିଲା ଅତି ତୁରିତେ ଗୋ ସଜନୀ। ବାଜିଲା ମୋ ପାଦ ଗତେ। ଇ ସମୟକେ ଶବର ଯେତେବେଲେ ବାବୁ, ହଁ। ମୃଗ ମାରି ଯାଇଛେ। ଆଚ୍ଛା। ସକାଲୁ ରାତ ହେବାକେ ଗଲାନ। ହଁ, ହଁ। ରାତ ହେବା ଲାଗି 4 ଘଣ୍ଟା ବାକି ଅଛେ। ଆସି ଆସିକରି ସେ ସୁରେଶ ବନକେ ପହଞ୍ଚି ଗଲା। ପହଞ୍ଚି ଯାଇଛେ। ଦେଖିଦେଲେ ଯେ ଶିଆଲି ଭନା ଭିତରେ ଭଗବାନ ତାଙ୍କର ବାମ ଗୋଡ଼କେ ଛନ୍ଦି ଦେଇଛନ୍। ଆର୍ ଯେତେବେଲେ ଯଦୁବଂଶର କଥା ଚିନ୍ତାରେ ଘାରି ହଉଛନ୍। ହଏ। ଇ ସମୟକେ କାଁ ବୋଲଛେ ଶବର? କାଁ ବୋଲଛେ? ଆରେ ମୃଗ, ହଏ। ତୋତେ ମୁଇଁ ନୁରି ନୁରି ସକାଲୁ ଏତେ ବେଲ ବୁଡ଼ି ଗଲା। ବେଲ ବୁଡ଼ି ଗଲାନ। ତୁଇ ଆସିକରି ଶିଆଲ ଭନା ଭିତରେ ଲୁକିଛୁ। ଆଜ୍ କାହିଁ ଯିବୁ? ଆଜ୍ କାହିଁ ଯିବୁ? ମତେ ନାଇଁ ଦେଖବାର ବୋଲୁଛୁ। ହଏ। ଆର୍ ଦୁହି କାନକେ ପଟ୍, ପଟ୍, ପଟ୍ ପିଟୁଛୁ କାଁ ବେଲା ବାବୁ? ହଁ, ହଁ। ଆର୍ ଫିରିକା ଧନୁରେ ଯେତେବେଲେ ନାରାଜ ଶରକେ ଲଗେଇକରି ବିନ୍ଧି ଦେଲା, ହଁ, ହଁ। ଭଗବାନଙ୍କର ପାଦେ ବାଜିଗଲା। କେନ୍ ପାଦେ ବାଜଲା? ପାଦ ତ ପାଦ। ନାଇଁ, ନାଇଁ, ପାଦ ବୋଲେ? ହେନ୍ତା? ହଁ, ହଁ। ଏ, ଡେବ୍ରି ଟାକି। ଆଗ ବାମ ପାଦର କନିଷ୍ଠା ଅଙ୍ଗୁଲି। ବାମ ବୋଲେ? ଡେବ୍ରି ଗୋଡ଼। ହଁ, ମତେ ଓଡ଼ିଆ ଥି କହ, ମୁଁ ତ ଇଂଲିଶରେ ପଢ଼ିକେ। ସମ୍ବଲପୁରୀ ଥି ବୋଲ। ଆଗ ବାମ ପାଦର କନିଷ୍ଠା ଅଙ୍ଗୁଲି, ସରମ ନ ଲାଗେ ନବ ଛଇଲି। ଆଗ ନିଦ୍ରା ଭାଙ୍ଗିଗଲା ମୋର, ଜାରା ଶବରକୁ ଆଦେଶ ବିହିଲି। ମୁଇଁ ଜାରା ଶବରକୁ ଆଦେଶ ବିହିଲି, ଯାଅ ତୁ ହସ୍ତିନାପୁରରେ ଶବର, ଆଣିବୁ ପଣ୍ଡୁ କୁମର। ବାମ ପାଦର କନିଷ୍ଠା ଅଙ୍ଗୁଲି, ହଁ, ହଁ। ସରମ ନ ଲାଗେ ନବ ଛଇଲି। ବେଶ। ଯେତେବେଲେ ବାମ ପାଦ ଯାଇକରି ସେ ଶରଟା ବାଜିଗଲା, ହଁ। ଭଗବାନ ଚିତ୍କାର କରିଦେଲେ। ଚିତ୍କାର ବୋଲେ? ରଡ଼ି ଦେଲେ ବୋ ବେଟା, ହେଟା ବି ସହଜ କଥା କେବେ ତୁଇ ନି ଜାନବାର ବୋଇଲେ। ବୋଲେ କିଏ ଏଡ଼େ କାମଟେ କରିଦେଲା ଗା ବୋଲି। ଯେତେବେଲେ କିଏ ଏଡ଼େ କାମଟେ, କେନ୍ ନରାଧମ ଏଡ଼େ କାମଟେ କରିଦେଲ ବୋଲିକରି ଭଗବାନ ରଡ଼ି ଦେଲେ, ହଁ। ସେ ଜାଗାରେ ଶବର ବୁଢ଼ା, ଶବର ସେ ଜାଗାକେ ପ୍ରବେଶ କଲା ବା। ଆଚ୍ଛା, ତ ଦୌଡ଼ି ଦୌଡ଼ି ପଳେଇ ଦୌଡ଼ି ଦୌଡ଼ି ପଳେଇ ଆଇଲେ ବା, କେନ୍ତା ଆବାଜ ହେଲା ଗା ବୋଇଲା। ହଁ, ହଁ। ଯେତେବେଲେ ପଳେଇ ଆସଲା, ଦେଖିଦେଲା ଯେ କୃଷ୍ଣ ଭଗବାନ। ହେ ପ୍ରଭୁ ବୋଇଲା। ହେ ପ୍ରଭୁ, ମୁଇଁ ଭୁଲ କରି ଦେଇଛେ। ମତେ ମାରବ ବୋଇଲେ ମାର। ମାରି ଦିଅ ପ୍ରଭୁ, କି ତାରବ ବୋଇଲେ ତାରବ ବୋଇଲେ ତାର। ସେ ଜାଗାରେ ଭଗବାନ ବୋଇଲେ, ତୁଇ ଭୁଲ ନାଇଁ କରି ରେ ବାବୁ। ତୁଇ ଭଲ କାମ କରିଛୁ। ତୁଇ ଭଲ କାମ କରିଛୁ। ସୋର କରୁଛୁ। ତତେ ଯେନ୍ ତ୍ରେତୟା ଯୁଗ ବର ଦେଇଥିଲି। ମୁଇଁ ଯେନ୍ ରାମ ହେଇଥିଲି। ହଁ, ହଁ। ତୁଇ ଯେନ୍ ଅଙ୍ଗଦ ହେଇଥିଲୁ। ତୋର ବାପାକେ ଯେନ୍ ମୁଇଁ ଲୁକି ଲୁକି ବାଲିକେ ଯେନ୍ ମାରିଥିଲି। ହଁ, ହଁ। ତୁଇ ତାର ପରେ ବାବୁ ଯେନ୍ ବର ଦେଇଥିଲି, ଇ ଦ୍ୱାପର ଯୁଗେ ଏଟା ତୁଇ ମତେ ମାରିଛୁ। ହଁ। ଆର୍ ତୁଇ ଭୁଲ ନାଇଁ କରି, ତୁଇ ଭଲ କାମ କରିଛୁ। ତୁଇ ଇନେ ଆର୍ ଡେରି ନାଇଁ କରନ। ତୁଇ ଇନେ ଆର୍ ଡେରି ନାଇଁ କରନ। ତୁଇ ଜଲଦି ଯା ତ। ବେଶ। ସେ ପଞ୍ଚୁ ପାଣ୍ଡବକେ, ମୋର ସଖା ଅର୍ଜୁନକେ ଟିକେ ଡାକି ଆନବୁ ବୋଇଲେ ବାବୁ। ଯେତେବେଲେ ଶବର ବୁଢ଼ା ଯାଇକରି, ହଁ, ହଁ। ଯୁଧିଷ୍ଠିରକେ କହିକରି, ପଞ୍ଚୁ ପାଣ୍ଡବ ଅର୍ଜୁନ ସଖାକେ ଡାକି ଆନଲା ବାବୁ। ସେ ଜାଗାରେ କେନ୍ତା ହେଇଛେ ଜାନିଛ? କାଁ କେନ୍ତା ହେଇଛେ? ଆଗୋ ସେ କାଳେ ଆସିଲେ ବୀର ଅର୍ଜୁନ, ଆର୍ ଧନୁ ହୁଲେ କଲା କଲି ହରଣ। ଆଗୋ ସେ କାଳେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲି କଲା ହରଣ, ପରାଣ ଛାଡ଼ିଲା ମୋର। ଆହା। ବାବୁ, ଆର୍ ଅର୍ଜୁନ ବୀର ଯେ ମୁଖ ଅଗ୍ନି ଦେଲେ। क्या बात! ଦେଖ ହରିବଂଶ 18 ନାରୀ ମୋର, ଅଛି ସପ୍ତମ ଖଣ୍ଡର। ଯେତେବେଲେ ଅର୍ଜୁନ ପଲେଇ ଆଇଲା, ହଁ। କାଁ ବୋଇଲେ ଯୁଧିଷ୍ଠିର ଜାନିଛ? କାଁ ବୋଇଲେ? ଏ ବାବୁ, ତୁଇ ଯଦି ତୋର ସଖା କୃଷ୍ଣର ପାଖକେ ଯାଉଛୁ, ଛୁଆଛୁଇ ନାଇଁ କରବୁ। ଛି ଦେଲେ କାଁ ହେବା ଯେ ବୋଇଲେ। ହଏ। ତ ସେ ଜାଗାରେ କାଁ ବୋଇଲେ? କାଁ ବୋଇଲେ? ତୋର ସବୁ କଲା ନେଇକରି ବେଶ, ବେଶ। ପଲେଇ ଯିବେ ବୋଇଲେ। ହଁ, ହଁ। ତ ଯେତେବେଲେ ଅର୍ଜୁନ ଆସିଥିଲେ, ହଏ। ଭଗବାନ ଯେତେବେଲେ ସଖା, ହଏ। ମୋର ପାଦର ଶର ଟିକେ କାଢ଼ି ଦିଅ ବୋଲିଥିଲେ ବାବୁ। ସେ ଜାଗାରେ ଅର୍ଜୁନ ବୋଲିଥିଲେ, ନାଇଁ, ନାଇଁ ସଖା, ମୁଇଁ ତୁମର ଶରଟା କାଢ଼ି ନାଇଁ ପାରେ। ମୋର ବଡ଼ ଭାଇ, ମୋର ବଡ଼ ଭାଇ ଯୁଧିଷ୍ଠିର ମତେ ମନା କରିଛନ୍। ତମକେ ଛିବାର ଲାଗି। ତମକୁ ଛିବାର ଲାଗି ମତେ ମନା କରିଛନ୍। ହଁ, ହଁ। ତମକୁ ମୁଇଁ ଛୁଇଁ ନାଇଁ ପାରେ କି ତୁମର ଶରଟା କାଢ଼ି ନାଇଁ କାଢ଼ି ନାଇଁ ପାରେ। ସେ ଜାଗାରେ ଭଗବାନ ଟିକେ ରାଗି ଗଲେ। ରାଗି ଗଲେ, କାଁ ବୋଇଲେ? ତୁମର ଲାଗି ମୁଇଁ କେନ୍ କାମ ନାଇଁ କରି ଓ ସଖା? ବେଶ, ତୁମର କେନ୍ ବିପଦରେ ମୁଇଁ ସାହାଯ୍ୟ ନାଇଁ ହେଇ? ନାଇଁ ହେଇ। ତମକୁ ଆର୍ କେନ୍ତା କାମ କଲେ ଯାଇକରି ହେବା? ଲାଷ୍ଟକେ ମୁଇଁ ତୁମର ଲାଗି ବୋଲିକରି ମହାଭାରତ ଯୁଦ୍ଧରେ ସାରଥି ସାଜିଲି ତୁମର ଲାଗି ବୋଲିକରି। ତୁମର ହଲିଆ ହେଇଥିଲି ମୁଇଁ। ତୁମର ହଲିଆ ହେଇଥିଲି। ବେଶ। ଆର୍ ଆଜି ମତେ ବିପଦ ପଡ଼ିଛେ, ଶର ଟିକେ କାଢ଼ି ଦିଅ ବୋଲଛ ଯେ କାଢ଼ି ବୋଲୁଛ। ଠିକ ଅଛେ, ନାଇଁ ଛିଅ। ହେ ତୁମର ଧନୁଥି ଟିକେ ଠେଲେ ଛି ଦିଅ ବୋଇଲେ ବାବୁ। ହଁ, ହଁ। ଯେତେବେଲେ ସେ ଗାଣ୍ଡିବ ଧନୁକେ ଅର୍ଜୁନ ଲମ୍ବେଇ କରି ଛୁଇଁ ଦେଲେ ବାବୁ, ହଁ, ହଁ। ଭଗବାନ ତାଙ୍କର କଲାଟା ନେଇକରି ସେ ଜାଗାରେ ସେ ଜାଗାରେ ମରିଗଲେ। ଆହା। ହରିବଂଶରେ ପ୍ରମାଣ ଅଛି। ବେଶ। ହେଲା କାଁ ଗୋ? ସେନ ମରିଗଲେ ବୋଲ। ସେନୁ? ସେନ ଭଗବାନ ମରିଗଲେ ବୋଲ। ମରିଗଲେ। ଯେନ୍ ଆରେ ବହୁ। ୱା, ୱା। କହୁଛନ୍ ଯେ ସେନ ପରେ ଭଗବାନ ମରିଗଲେ ବୋଲଛନ୍। ହଁ। ନନିଲା। ହ୍ୟାଲୋ। ବାବୁ ବେଲେ ମୋର ଯଦୁବଂଶ ଲୁକେ କାଦମ୍ବରୀର ରସ ପିଇଲେ। ହଁ। ଆର୍ ଶାନ୍ତ ରାବଣେ ହନା କଟା ବଛା ହେଇକରି ତାକର ତାକର ମଲେ ବଏଲି। ହଁ। ଆଉ ମୁଇଁ ଯାଇକରି ସୁରେଶ ବନେ ଶାଲି ଲତା ତଲେ ମଲି ବଏଲି। ହଁ, ହଁ। ନନୀ। ହ୍ୟାଲୋ। ହେଲା ବୋଲୁଛନ୍। ହଁ। ହେ ମଲା ବେଲର କଥା ପଚରାମି। ହଁ। ହେଲା ବୋଲୁଛନ୍। ଦେଖବ। କିଛି ନାଇଁ ହେବାର ତାଲେ, ମଲା ବେଲର କଥା ଫେର୍ ପଚରାମି। ହେଲା ବୋଲୁଛ। ନନୀ। ମଲା ଲୋକମାନେ କାଣା ସୁର ପାସ? ତୁମାର ମୃତ୍ୟୁ ସମୟର କଥା, ତୁମାର ମୃତ୍ୟୁ ସମୟର କଥା ଗୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ତୁମାର ମୃତ୍ୟୁ ସମୟର କଥା, ତୁମାର ମୃତ୍ୟୁ ସମୟର କଥା ଗୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ମତେ ବୁଝାଇବ ସେ କଥାଟା, ମତେ ବୁଝାଇବ ସେ କଥାଟା ଗୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନିଲା। ହ୍ୟାଲୋ। ଏ କେଉଁ ପରୀ ତମକୁ ନେଲେ, କିଏ କିଏ ବୁଝିଥିଲେ ଗୋ, କିଏ କିଏ ବୁଝିଥିଲେ? କେଉଁ ପରୀ ତମକୁ ନେଲେ, କିଏ କିଏ ବୁଝିଥିଲେ ଗୋ, କିଏ କିଏ ବୁଝିଥିଲେ? ମତେ କହେବ ତାଙ୍କର ନାଁଟା, ମତେ କହେବ ତାଙ୍କର ନାଁଟା ଗୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନିଲା। ହଁ ଲୋ। ବାବୁକେ ଯେତେବେଲେ ବୋହି କରି ନେଲେ, କେତେ ଜଣ ବୋହି କରି ନେଇଥିଲେ? ହଁ। ନନୀ, ହଁ ଲୋ। କେତେ ଜଣ ବୋହି କରି ନେଇଥିଲେ ଯେ କହିଦେବେ? କହିଦେବେ। ସେମାନଙ୍କର ନାଁ କାଁ କାଁ ନା ଯେ କହିଦେବେ। ହଁ। ଆଗକେ କାଣା ହେଇଛେ ଜାନିଛ? କାଣା ଲୋ ବହୁ? ଆରେ କେଉଁ ନଦୀ ପରେ ନେଇ ତମକୁ ରଖିଲେ ମା ଧଇ ଗୋ, ତମକୁ ରଖିଲେ ମା ଧଇ। କେଉଁ ନଦୀ ପରେ ନେଇ ତମକୁ ରଖିଲେ ମା ଧଇ ଗୋ, ତମକୁ ରଖିଲେ ମା ଧଇ। କେଉଁ କାଠେ ଜାଲିଲେ ପିଣ୍ଡଟା, କେଉଁ କାଠେ ଜାଲିଲେ ପିଣ୍ଡଟା ଗୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ବାବୁକେ ଯେତେବେଲେ ବୋହି କରି ନେଲେ, ହଏ, ହଏ। ଯାଇକରି କେନ୍ ନଦୀ ରଖିଥିଲେ? ହଁ। ସେ ନଦୀର ନାଁ କହିଦେବେ। କହିଦେବେ। କାଏଁ କାଠେ ସେ ବିଣ୍ଡକେ ପୁଡ଼େଇଥିଲେ ଯେ? ହଁ। କାଠର ନାଁ କହିଦେବେ। ହଁ। ନନି, ହଁ ଲୋ। କେତେ ଭାର କାଠ ଲାଗିଥିଲା, ହଁ। କେତେ ଘି ଟିନ୍ ଲାଗିଥିଲା, ହଁ। ମୁଖାଅଗ୍ନି କେ ଦେଇଥିଲା, ହଁ। ସବୁ ଗୁଟେ ଗୁଟେ କରି କହିଦେବେ। କହିଦେବେ। ଆଗକେ କାଣା ହେଇଛେ ଜାନିଛ? କାଏଁ ଲୋ ବହୁ? ଏ କେତେ ଦିନ ଦାହ କଲେ, ଇ କଥା କହେବ ଭଲେ ମା, ଇ କଥା କହେବ ଭଲେ। ଏ କେତେ ଦିନ ଦାହ କଲେ, ଇ କଥା କହେବ ଭଲେ ଗୋ, ଇ କଥା କହେବ ଭଲେ। ମତେ କହିଦେବ ଗୁଟା ଗୁଟା, ମତେ କହିଦେବ ଗୁଟା ଗୁଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନି ଲୋ। ହ୍ୟାଲୋ। ତାକର ପିଣ୍ଡକେ ଯେନ୍ ପୁଡ଼େଇଥିଲେ, ହେ, ହେ। କେତେ ଦିନ ପୁଡ଼େଇଥିଲେ ଯେ କହିଦେବେ। କହିଦେବେ। ଆଗକେ କାଣା ହେଇଛେ ଜାନିଛ? ହ୍ୟାଲୋ। ଏ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧଇ ଗୋ, ହେ ପ୍ରଭୁ ନୀଳ ମାଧଇ। ଏ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧଇ ଗୋ, ହେ ପ୍ରଭୁ ନୀଳ ମାଧଇ। ତମକୁ ପଚାରେ କିରଟିର ବେଟା, ତମକୁ ପଚାରେ କିରଟିର ବେଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନି ଲୋ, ପିଣ୍ଡ କେତେ ଦିନ ପୁଡ଼ଲା? ହଏ, ହଏ। ସେ ପିଣ୍ଡ ପୁଡ଼ଲା କି ନାଇଁ ପୁଡ଼ଲା? ହଁ। ନାଇଁ ପୁଡ଼ି ବଲେ ବି କହିଦେବେ। କହିଦେବେ। ପୁଡ଼ଲା ବଲେ ବି କହିଦେବେ। କହିଦେବେ। ଯଦି ପୁଡ଼ଲା, କେତେ ଦିନ ପୁଡ଼ଲା ଯେ କହିଦେବେ। ହଁ। ଆଉ ଇଟା କେନ୍ ପୁରାଣରେ ଅଛେ? ହଁ। ପତ୍ରେଇ ଆସ ତ। ଯେନା ଗୋ ବାବୁ, ଇଟା କେନ୍ ପୁରାଣରେ ଅଛେ ଯେ ବୁଝେଇ କରି କହିଦେବ। ମା ମାନେ, ମାଉସୀ ମାନେ, ଦଦା ମାନେ, ଭାଇ ମାନେ ଯେତେ ଅଛନ୍ ସେମାନେ ବୁଝେଇ। ନାଇଁ, ନାଇଁ, ତୋର ମୂଳ ପୁରାଣ ଥିବ। ହଏ, ତୋର ବୁଆର ମୂଳ ପୁରାଣ ଥିବ। ନାଇଁ, ନାଇଁ, ଧନେ ଯଦି ନା ହୋ ଆଜ୍ଞା, ତମେ କହ, ଧନେ ମରିଗଲା। କିଏ କିଏ ବୁହି ନେଲେ, କାଁ ଖଟେ ନେଲେ, କେତେ ଭାର କାଠ ଲାଗିଥିଲା, କେତେ ଘିଟି ଲାଗିଥିଲା, କିଏ ମୁଖ ଅଗ୍ନି ଦେଲା, ସେ ଯଦି ଜାନୁଥିଲେ ତାର ମୃତ୍ୟୁ ହେତା କାଁ? ନନି ଲୋ। ଶଙ୍କୃଷ୍ଣ ଭଗବାନ। ହଏ। ନାଇଁ ଜାନି କାହିଁ ଆଇଛ ବଲ? ଶଙ୍କ ଭଗବାନ ସବୁ କଥା ତମକୁ ଜଣା ଅଛି। ହଏ। ନାଇଁ ଜାନି ବୋଲୁଛ, ନାଇଁ ଜାନି ତ ଇନକେ କାହିଁ ଆଇଛ? ବାବୁ। ହଁ, ହଁ। କହୁଥିଲି କି ନି, ତୋର ମାଇ ଘର ବ୍ୟବହାରରେ ପୁରା ବାରାଡ଼େ ଉଛଲି ଯାଉଛେ। ହେତେ ଗର୍ବ ନି କରବ ବଲ। ଅତି ଗର୍ବେ ହତ ଲଙ୍କା, ଅତି ମାନେ ଚ ଗୌରବଂ। ଅତି ଦାନ ବଳିବର୍ଦ୍ଦ ସର୍ବ ମହୀତ ଗର୍ହିତଂ। ଅତି ଗର୍ବ କଲା ଯେ ଲଙ୍କା ରାବଣ ମରିଲା। ଅତି ଅଭିମାନ କଲେ ଯେ ଦୁର୍ଯ୍ୟୋଧନ ନାଶ କଲା। ନନି ଲୋ। ଅତି ଦାନ ଦେଲା ବୋଲିକିରି ବଲି ପାତାଳକେ ଗଲା। ହେନ୍ତା ତୁମେ ବି କେନ୍ ହିସାବେ ଚାପି ଦମୁ ତୁମକୁ ଯେ ଜାନି ନାଇଁ ପାର। ଆମେ ଗର୍ବ କରୁଛୁ। କାଣା ସେ କରୁଛ? ନନି। ସପୁରା ନାଗ ବୋଲି ଦେଖେଇ ନାଇଁ ହେବ ମୁଇଁ ବୋଲି କରି। କାଁ ହେଲା ଯେ? ଯେନ୍ଟା ପଚରାବ ତିରୁ ତାର ଆସ୍ବା ଚୁଚା। ଭୁଇଁ ବୋଲେ ଭୁଇଁ। ନନି ଲୋ। ଜାନିଛ? ଏଇଟା ସମ୍ପ୍ରଦାୟ ଭୁଇଁ କେତେବେଲେ ବି ନାଇଁ ହୁଏ। ନନି। ହଁ। ନ ଜାଣିବେ ତାର ବୃତ୍ତାନ୍ତ, ପ୍ରାଣୀ ହୁଅନ୍ତି ଏପଟ ସେପଟ। ଜାନିଛ କି ନାଇଁ ଜାନି ଇନକେ ଆନିଛ, ଆଇକେ ଆଇଛ। ଟିକେ ରଚା ଜାନିଛ କି ନାଇଁ ଜାନି? ହଏ ଗୋ ବୁଢ଼ା ଲଟି, କରି ଦେମି କୁଟକୁଟି। ହେନୁ ନାଇଁ ପାର ତୁମେ ଉଠି। ଗୁରୁ ସେବିଥିଲେ, ବିଦ୍ୟା ପଢ଼ିଥିଲେ, ଛେଲ ବହଲିଆ ତିନ୍ ନାଥ ବୁଠିର ସାଙ୍ଗେ ହେବ କଟି। ଆମକୁ କରବ କୁରକୁଟି। ହଁ। ତମେ। ଶୁଣ, କହିଦଉଛେ, ଶୁନୁଥ। ଶୁନିଲ। କଇଁ ଫୁଲ ଫୁଟି ଦିଶଲା ଗୋ ବାବୁ ମୋର, ହେ କଇଁ ଫୁଲ ଫୁଟି ଦିଶଲା ଲୋ ମୋର ବାବୁ ଗୋ ବାବୁ, ହେ କଇଁ ଫୁଲ ଫୁଟି ଦିଶଲା ଲୋ। କଇଁ ଫୁଲ ଫୁଟି ଦିଶଲା ଗୋ ବାବୁ ମୋର, ହେ କଇଁ ଫୁଲ ଫୁଟି ଦିଶଲା ଲୋ ମୋର ବାବୁ ଗୋ ବାବୁ, ହେ କଇଁ ଫୁଲ ଫୁଟି ଦିଶଲା ଲୋ। ତେତେଲ ଚିଟକା ଚିଟକି ଦେମି, ସାବିଲର ଗୁରୁର ଚେଲା ମୁଇଁ। ତେତେଲ ଚିଟକା ଚିଟକି ଦେମି, ସାବିଲର ଗୁରୁର ଚେଲା ମୁଇଁ। ତାକର ଘର ଭଙ୍ଗା ବାହାଲ ବାବୁ ମୋର। ହେ କଇଁ ଫୁଲ ଫୁଟି ଦିଶଲା ଲୋ ମୋର ବାବୁ ଗୋ ବାବୁ, ହେ କଇଁ ଫୁଲ ଫୁଟି ଦିଶଲା ଲୋ। ନନିଲା, ଇଟା କାହାର ଚେଲା ଜାନିଛ ତ? ତାହା ଜାନିକରି ଯୁକ୍ତି ତର୍କ କରବ। ଇଟା ସାମିଲ ଗୁରୁର ଚେଲା। ନନିଲା, ତୁମର ବାଗିରି କୃଷ୍ଣ ଇନୁ କେତେ ଗଲେନ। ତୁମର ଭଲିଆ ରାଧା। ତମେ ଯେନ୍ କଟି ହଉଛ, ତୁମେ ବି କେତେବେଲେ ପଲେଇ ଯିବ ଯେ ସନିଆ ନାଇଁ। ତମକୁ କରିଦେମି ଧୁରୁକୁଟା, ତମକୁ କରିଦେମି ଧୁରୁକୁଟା ଗୋ କୁହା, ପାତଲ ଘଣ୍ଟା ଗୋ କୁହା, ପାତଲ ଘଣ୍ଟା। ଇଟା ନରେନ୍ଦ୍ର ଗୁରୁ ଚାଲା ପରେ ଜାନିଛେ? ତମକୁ କରିଦେମି ଧୁରୁକୁଟା, ତମକୁ କରିଦେମି ଧୁରୁକୁଟା ଗୋ କୁହା, ପାତଲ ଘଣ୍ଟା ଗୋ କୁହା, ପାତଲ ଘଣ୍ଟା। ନନିଲା। ଇଟା ଏଠୁ ଗୁରୁର ଚେଲା ଆର୍ ସାମିଲ ଗୁରୁର ଚେଲା। ହଏ, ହଏ। ନନିଲା, ପୁରାଣ ଶାସ୍ତ୍ର ପଢ଼ିଥିବ ତ ଆଗକେ ଫକଲା ଫିକି ହେବ। ହଏ, ହଏ। ଆର୍ ସପୁର ସାଙ୍ଗେ ଲଢ଼େଇ ଲାଗବ। ସପୁର ସମ୍ବଲପୁରୀ ଗାଇକରି ସକାଲ ନାଇଁ ପୁଆ। ଆମେ ସମ୍ବଲପୁରୀ ଗାଏସୁ। ଯାହା କହେସି ସବୁ ଶାସ୍ତ୍ର। ଆମେ ସମ୍ବଲପୁରୀ ଗାଏସୁ ଗୋ। ଜାନିଛ ତ ଉତ୍ତର ଦିଅ। ଉତ୍ତର ଆସୁ, ହଁ, ଉତ୍ତର ଆସୁ। ବାଧି ଯିବା ବା। ବାଧି ନା ଯା, ଉତ୍ତର ଆସୁ। ବାଧି ଯିବା। ଶୁନ। ତାପରେ ଆଗକେ ବଢ଼ବ, ଉତ୍ତର ଆସୁ ତାଲି। ଖେଲଉଛୁ, କେନ୍ତା ଖେଲ? ଖେଲ ଖେଲାସୁ। ଏଟା ସପ୍ରା। ଆରେ ମୋର୍ ମଲା ପରେ ଗୋ ମାଇ। ହଁ, ଉତ୍ତର ଆସୁ। ହେନ୍ତା ଡାୟଲଗ କି? ହଁ, ଉତ୍ତର ଆସୁ ବେଲି ଯେ। ମୋର୍ ମଲା ପରେ ଗୋ ମାଇ। ପାଣ୍ଡବ କାନ୍ଦିଲେ ରେ ଗୁଲଗୁଲା ହୋଇ, ଆକୁଳ ହୋଇ, ବିକଳ ହୋଇ। ମୋର୍ ମଲା ପରେ ଗୋ ମାଇ। ଯେତେବେଲେ ଭଗବାନ ମରିଗଲେ, ପଞ୍ଚ ପାଣ୍ଡବ ପଲେଇ ଆଇଲେ, ଶବର ବାବୁ ପଲେଇ, ଶବର ବୁଢ଼ା ଅଛେ, ଶବର ବଲ୍ଲୀ ବସ୍ତ୍ର, ଲୋକମାନେ ମଧ୍ୟ ଆସିଲେ। ଆର୍ ଯେତେବେଲେ ଆକୁଳ ବିକୁଳ ଗୁଲଗୁଲା ହୋଇକରି କାନ୍ଦୁଛନ୍। କେନ୍ତା ସବର ନାକ ଯା 11 ବଜାମୁ ପଲାବ ନାଇଁ। ନାଇଁ ପଲାବ, ବସିଥ। ସଖା, ହଁ, ତ କେନ୍ତା ହେଇଛେ ଜାନିଛ? ଆଗୋ ଚନ୍ଦନ କାଠକୁ ଆଣିଣ, ଖଟଟିଏ କଲେ ନିର୍ମାଣ ଗୋ, ଖଟଟିଏ କଲେ ନିର୍ମାଣ। ଚନ୍ଦନ କାଠକୁ ଆଣିଣ, ଖଟଟିଏ କଲେ ନିର୍ମାଣ ଗୋ, ଖଟଟିଏ କଲେ ନିର୍ମାଣ। ସୁରେଶ ବନରୁ ମତେ। ନେଲେ। ସୁରେଶ ବନରୁ ମତେ ବୋହି ନେଲେ ଗୋ, ମତେ ବୋହି ନେଲେ। ଆଗୋ 4 କୋଶ ପଥେ ରଖିଲେ ନେଇ, ରଖିଲେ ନେଇ, ରଖିଲେ ନେଇ। ମୋର ମଲା ପରେ ଗୋ ମାଇ। ସଖା, ଚନ୍ଦନ କାଠ ଆନିଥିଲେ। ଅନିଲ! ହେଲା। ଚନ୍ଦନ ବଲି ଦେଲେ ନାଇଁ ହେଇଯାଏ। ହଏ, ହଏ। ଅନେକ ପ୍ରକାର ଚନ୍ଦନ ଅଛେ। କଥା। କାଏଁ ଚନ୍ଦନ ଯେ ଚନ୍ଦନର ନାଁ କହ ବଲ। ନାଁ କହ। ତମକେ ତ ସେ ଘୁଇ ନି ପାରେ ଗୋ ମା। ଆଉ କାଏଁ? ସଖା, ଅଗୁର ଚନ୍ଦନ, ଅଗୁର ଚନ୍ଦନ କାଠ ଆଣି ନା, ହଁ। ଖଟଟିଏ କଲେ ନିର୍ମାଣ। ଆଚ୍ଛା, ଆଚ୍ଛା। ହେନା କାଁ ବାର୍ଷି ବିନ୍ଧନ ରଖିଥିଲେ କେଁ? ଯେ ମୋ ଛୁଆ ଫୁଟବେ। ଇଆଡ଼ୁ ସିଆଡ଼େ କରି ବାନ୍ଧି ବୁନ୍ଧା କରି, ହଁ, ହଁ। ବାନ୍ଧିଦେଲେ। ହଁ, ହଁ। ସେ କାଠ ହଉଛି ଅଗୁର ଚନ୍ଦନ ବାବୁ। ଆଚ୍ଛା, ଆଚ୍ଛା। ଖଟ ବାଗିର ତିଆର କଲେ, ସୁରେଶ ବନରୁ ମତେ ବୋହି କରି 4 କୋଶ ବାଟକେ ନେଲେ। ଆମେ ଯେନ୍ତା କଲି ଯୁଗେ ଯେନ୍ତା ଖନ୍ଦା ସାଲନି ଯେନ୍ତା ବୋଲୁଛୁ, ଦୁଇ ବଟିଆ ବାଟକେ ନେଇକିରି ଯେନ୍ତା, ହଁ, ହଁ। ଦୁଇ ବଟିଆ ବାଟେ ଘରୁ ନଉଛୁ, ରଖୁଛନ୍, ତାପରେ ତେଲ ହଳଦୀ ମଖେଇକିରି ତାପରେ ସ ଘାଟକେ ନଉଛୁ। ବେଶ, ବେଶ। ଆଚ୍ଛା, ଆଚ୍ଛା। ତ କେନ୍ତା ହେଇଛେ? କେନ୍ତା ହେଇଛେ? ଆଗୋ ମହୋଦଧି ତୀରରେ ଜାଣ, ପିଣ୍ଡକେ ମୋର ରଖିଲେ ଧନ ଗୋ, ପିଣ୍ଡକେ ମୋର ରଖିଲେ ଧନ। ମହୋଦଧି ତୀରରେ ଜାଣ, ପିଣ୍ଡକେ ମୋର ରଖିଲେ ଧନ ଗୋ, ପିଣ୍ଡକେ ମୋର ରଖିଲେ ଧନ। 7 ଦିନ 7 ରାତି ଦାହ କଲେ, 7 ଦିନ 7 ରାତି ଦାହ କଲେ ଗୋ, ରାତି ଦାହ କଲେ। ସଖା, ଏ ମୋର ଅକ୍ଷୟ ପିଣ୍ଡଟା ପୁଡ଼ିଲା ନାହିଁ, ପୁଡ଼ିଲା ନାହିଁ, ପୁଡ଼ିଲା ନାହିଁ। ମୋର ମଲା ପରେ ଗୋ ମାଇ। 3 ଲକ୍ଷ ଭାର କାଠ, 2 ଲକ୍ଷ ଟିନ୍ ଘିଅ, ଘିଅ। 7 ଦିନ 7 ରାତ ପୁଡ଼ାଲେ। ହଁ। ବାବୁ, ପୁଡ଼ଲା, ହଁ, ହଁ। ହେଲେ ଅଧା ଅଧା। କେନ୍ତା? ଆଁଠୁରୁ ତଲକେ ପୁଡ଼ିଗଲା। ହଁ, ହଁ। ଇ କହନି ଉପରକେ ପୁଡ଼ିଗଲା। ପୁଡ଼ିଗଲା। ପାପ ଅଂଶ ଯେତେ ପୁଡ଼ିଗଲା, ଆର ଦାରୁ ବ୍ରହ୍ମ, ଦାରୁ ବ୍ରହ୍ମ ଯେନ୍ଟା ରହିଯାଇଛି। ରହିଗଲା। ନନିଲା। ହେଲା। 7 ଦିନ 7 ରାତ ବାବୁରେ ପିଣ୍ଡକେ ପୁଡ଼ାଲେ। ହଁ। 3 ଲକ୍ଷ ଭାର କାଠ, ହଁ, ହଁ। 2 ଲକ୍ଷ ଘି ଟିନ୍। ହଁ। 7 ଦିନ 7 ରାତ ବାବୁର ପିଣ୍ଡକେ ଯେନ୍ ପୁଡ଼ାଲେ। ହଁ, ହଁ। ନନି, ହଁ ଲୋ। ବାବୁର ପିଣ୍ଡ ନାଇଁ ପୁଡ଼ଲା। ହଁ, ପୁଡ଼ଲା। ପୁଡ଼ଲା ଯେ ଆଁଠୁନୁ ତଲକେ ପୁଡ଼ିଗଲା। ହଁ। କୋହନିନୁ ତଲକେ ପୁଡ଼ିଗଲା। ହଁ। ନନି। ଜଗଧ୍ୟାନ ଆଜ୍ଞା ଆର୍ ଶ୍ୟାମ ସୁନ୍ଦର ଆଜ୍ଞା। ବାବୁ, ଏ ଦୁଇ ଆଜ୍ଞା ମିଶିକରି ରାଧାକୃଷ୍ଣଙ୍କୁ 150 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେ ଆଜ୍ଞାମାନଙ୍କ ମଙ୍ଗଳମୟ ପୁରୁଷ ତାଙ୍କର ସର୍ବମଙ୍ଗଳ କରୁ ବୋଲନ୍ତି ଗବା। ହରି ବୋଲ। ତାଙ୍କର ଚଲାପଥରେ ପୁଷ୍ପବୃଷ୍ଟି ବୋଲନ୍ତି ଗବା। ହରି ବୋଲ। ଯହିଁ ଗଲେ ଜୟଯୁକ୍ତ ବୋଲନ୍ତି ଗବା। ହରି ବୋଲ। ଆଉରି ଗବା। ହରି ବୋଲ। ଆଉରି ଗବା। ହରି ବୋଲ। ନନିଲା। ଆଁଠୁନୁ ତଲକେ ପୁଡ଼ିଗଲା, କୁହନିନୁ ତଲକେ ପୁଡ଼ିଗଲା। ହଁ। ଯେତେ ପାପ ଅଂଶଟା ପୁଡ଼ିଗଲା, ହଁ। ଦାରୁ ବ୍ରହ୍ମ ରହିଗଲା। ରହିଗଲା। ସେ ଦାରୁ ବ୍ରହ୍ମ ଯେନ୍ ରହିଗଲା, ହଁ। ଦାରୁ ବ୍ରହ୍ମ ଗଲା କାହିଁ ବୋଲ? ଗଲା କାହିଁ? ଯେନେ ପୁଡ଼େଇଛନ୍ ହେନେ ପଡ଼ିଛେ। ଆଜିକାଲି ମନୁଷ୍ୟକୁ ଟିକେ ପୁଡ଼ାଲେ କାହିଁ ହେନ୍ତି କାଁ? ନନିଲା, ମଣିଷ ଲୋକ ପାଉଁଶ ହେଇଯିବା। ହଁ। ସ୍ୱୟଂ କୃଷ୍ଣ ଭଗବାନ। ହଁ। ଦାରୁ ବ୍ରହ୍ମ ପାଉଁଶ ହେଇ ନାଇଁ ପାରେ। କାହିଁ ଗଲା ଯେ କହ ବୋଲ? କାହିଁ ଗଲା ଯେ କହ? ସେ ଦାରୁ ବ୍ରହ୍ମଟା କାହିଁ ଗଲା? ହଁ। ଠିକ ଅଛେ। ଆଗୋ ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ହୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ହୋ। ସୁନ୍ଦର ବୋଲା। ଇ ଅକ୍ଷୟ ପିଣ୍ଡ କେବେ ନୁହେଁ କ୍ଷୟ। ଇ ଅକ୍ଷୟ ପିଣ୍ଡ କେବେ ନୁହେଁ କ୍ଷୟ, କେବେ ନୁହେଁ କ୍ଷୟ। ତାକୁ ସମୁଦ୍ର ମଧ୍ୟରେ ଦିଅ ଭସାଇ, ଦିଅ ଭସାଇ, ଦିଅ ଭସାଇ। ମୋର ମଲା ପରେ ଗୋ ମାଏ। ଶୂନ୍ୟରୁ ଆକାଶବାଣୀ ହେଲା, ହେ କୁନ୍ତୀନ୍ଦର ବାଲା, ତମେ 7 ଦିନ 7 ରାତ ପୁଡ଼ାଲ, ନାଇଁ ପୁଡ଼ି ପାରଲା। ନାଇଁ, ନାଇଁ। ଆର୍ ବି ଚେଷ୍ଟା କରୁଛ, ବର୍ଷ ବର୍ଷ ଧରିକରି କି ମାସ ମାସ ଧରିକରି ପୁଡ଼ାଲେ ବି ଇ ପିଣ୍ଡକେ ପୁଡ଼େଇ ନାଇଁ ପାର। ଇଏ ମୋର ଦାରୁ ବ୍ରହ୍ମ ନାଇଁ ପୁଡ଼େଇ ପାର। ବେଶ, ବେଶ। ତାକେ ତମେ ହେ ସମୁଦ୍ରରେ ଭସେଇ ଦିଅ ବୋଇଲେ। ଭସେଇ ଦିଅ ବୋଇଲେ। ସେ ସ୍ଥାନେ ତାପରେ ହେଟା ଶବର ବୁଢ଼ା ଆର୍ ଅର୍ଜୁନ ସଖା, ତୁମେ ଯାଅ ପ୍ରଭୁ, ତମକୁ ଯେତେ ଚେଷ୍ଟା କଲ ନାଇଁ ପୁଡ଼ି ପାରଲ ବୋଇଲେ, ତୁମେ ଯାଅ ପ୍ରଭୁ ବୋଇଲେ, ଆର୍ ସେ ସମୁଦ୍ରରେ ଭସେଇ ଦେଲେ। ମହାନଦୀତି ଭସେଇ ଦେଲେ। ନନୀଲା, ବାବୁ ବୋଇଲେ ବାଙ୍କି ମହାନଦୀରେ ନିଅ ଭସେଇ ଦେବ ବୋଇଲି ବୋଲଛନ୍। ହଁ। ବାଙ୍କି ମହାନଦୀରେ ନେଇକରି ଯେନ୍ ପିଣ୍ଡକେ ଭସେଇ ଦେଲେ, ହଁ। ଉହଲି ଉହଲି କେନ୍ ଆଡ଼କେ ପଲେଇ ଗଲା, ହଁ। କି କେନ୍ତରେ ଅଜେଇ ହେଲା, ହଁ। କି ପିଣ୍ଡରେ ମାଇଲପାତି ହେଲା, ହଁ। କି ସେ ପିଣ୍ଡକେ ମାଛ ମଗର ଖାଇଲା, ହଁ। ପିଣ୍ଡ ଗଲା କାହିଁ ବଲ? କାହିଁ ଗଲା ପିଣ୍ଡ? ହେଟା ବାଲ୍ ଟାପି ହେଇଗଲା। ବାଲ୍ ଟାପି ହେଇଗଲା। ଦାରୁ ବ୍ରହ୍ମରେ ବାଲ୍ ଟାପି ନାଇଁ ହୁଏ, କାହିଁ ଗଲା ଯେ କହ। କାହିଁ ଗଲା ଯେ କହ। ବୁଆ, ତମକେ ତ କେଚୁଆ ଗଲେ ନି ପାରେ ଗୋ। କେଚୁଆର ମାଉସୀ ଆଉ। କେଚୁଆର ମାଉସୀ? ହଁ, ହେଥିର୍ ଲାଗି। ଆଚ୍ଛା, ଠିକ୍ ଅଛେ, କାହିଁ ଗଲା? ତାର ମାଉସୀ ତ ଭଲ ଯେ, କେଚୁଆ କେନ୍ତା? ଆଗ ମହୋଦଧି ତୀରରୁ ଜାଣ, ନୀଳଗିରି କୋଶେ ପ୍ରମାଣ ଗୋ, ନୀଳଗିରି କୋଶେ ପ୍ରମାଣ। ମହୋଦଧି ତୀରରୁ ଜାଣ, ନୀଳଗିରି କୋଶେ ପ୍ରମାଣ ଗୋ, ନୀଳଗିରି କୋଶେ ପ୍ରମାଣ। ଭାସି ଭାସି ଗଲା ଗୋ ନବ ଛଇଲା, ଭାସି ଭାସି ଗଲା ଗୋ ନବ ଛଇଲା, ଗୋ ନବ ଛଇଲା। ଆଗୋ ସେ ସ୍ଥାନ ମୋର ପିଣ୍ଡ ମିଳିଲା ଯାଇ, ମିଳିଲା ଯାଇ, ମିଳିଲା ଯାଇ। ମୋର ମଲା ପରେ ଗୋ ମାଇ। ସେ ମୋର୍ ପିଣ୍ଡଟା ଭାସି ଭାସି କରି, ଭାସି ଭାସି କରି ଯାଇକରି ହଁ, ହଁ। ନୀଳଗିରି କ୍ଷେତ୍ରରେ ଲାଗିଗଲା। ଲାଗିଗଲା। ହଁ, ହଁ। ହେଲା କାଁ ବୋଲ ତ? ହେଲା କାଁ ଗୋ ମାଉସୀ? ଜେନା ଲୋ ବହୁ। ଓ ଗୋ। ହେଲା କାଁ ବୋଲଛନ୍? ନନୀ। ହଁ ଲୋ। ବାବୁ ବୋଲେ ପିଣ୍ଡଟା ନୀଳଗିରି କ୍ଷେତ୍ରରେ ଲାଗିଗଲା ବୋଇଲେ। ହଁ। ସେ ନୀଳଗିରି କ୍ଷେତ୍ରରୁ ଗଲା କାହିଁ ବୋଲା? ଗଲା କାହିଁ, ହେଟା କହ। ବୁଆ, ତମର ପଳେଇ ଗଲେ ହେଇଯାଏସି। ତମର ଦହି ମହି ଗଲେ ଥଉ, ଆମେ ନାଇଁ ପାରେ ଦିଅ ନାଇଁ ମା। ତ। ସଖା। ନାଇଁ ପାରୁ ତମକେ। ଠିକ୍ ଅଛେ। ବୋଇଲେ ସେଟା କାହିଁ ଗଲା? ହଁ। ଫେର୍ ପୁଣି ଥରେ କାଣା ହେଲା? ଶୂନ୍ୟରୁ ଯେ ଶବଦ ହେଲା, ଶୁଣ ତୁମ୍ଭେ ଶବର ଭୋଲା, ତୁମ୍ଭେ ଶୁଣ ଶବର ଭୋଲା। ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ ଶବର ଭୋଲା, ଶୁଣ ବାବୁ ଶବର ଭୋଲା। ଦାରୁ ବ୍ରହ୍ମ ନେଇ ରଖ ତୁମେ ତହିଁ, ଦାରୁ ବ୍ରହ୍ମ ନେଇ ରଖ ତୁମେ ତହିଁ, ରଖ ତୁମେ ତହିଁ। ବାବୁ, ଆରେ ବାଘର ଗୁମ୍ଫାରେ ରଖିଲା ନେଇ, ରଖିଲା ନେଇ, ରଖିଲା ନେଇ, ମୋର ମଲା ପରେ ଗୋ ମାଏ। ସଖା, ଶବର ବୁଢ଼ାକେ ପୁଣି ଶବ୍ଦ ହେଲା ଆକାଶର ଶୂନ୍ୟବାଣୀ। ହଁ, ହଁ। ହେ ଶବର ବୁଢ଼ା, ହେ। ମୋର ଦାରୁ ବ୍ରହ୍ମଟା ବାଙ୍କି ମୁହାଣରୁ ଭାସି ଭାସି ଯାଇକରି ନୀଳଗିରି କ୍ଷେତ୍ରରେ ଲାଗିଛେ। ଲାଗିଛେ। ତୁମେ ସେନୁ ନିଅ, ଆର୍ ଜଙ୍ଗଲ ଭିତରେ ସେ ଯେନ୍ ବାଘର ଗୁମ୍ଫା ଅଛେ, ସେ ବାଘର ଗୁମ୍ଫାରେ ମତେ ନୀଳମାଧବ ନାମରେ ପୂଜା କର ବଏଲା। ସେନେ ନୀଳମାଧବ ନାମରେ ଭଗବାନ ପୂଜା ପାଇଲେ। ହେଲା କାଁ ବୋଲ? ହେଲା। ଯେ ନା ହେଲେ ବାବୁ। ୱା, ୱା। ଆରେ ହେଲା କାଁ ବୋଲଛ? ହେଲା। ହଁ। ଗାଇ ଦେଲେ ନାଇଁ ହୁଏ। ଗାଇ ଦେଲେ ହେଇଯିବା? ହଁ। କାହାର ଲେଖା? କେନ୍ ଗୁରୁ ଲେଖିଛନ୍? ପୁରାଣରୁ ପ୍ରମାଣ ଆସୁ। ଗାଇ ଦେଲେ ହେଇଯିବା? ଯେ ତୁମେ ଦେଖବାର୍ ଲାଗି ଚାହୁଁଛ? ହଏ। ଦାରୁ ବ୍ରହ୍ମକେ ଦେଖବାର୍ ଲାଗି ଚାହୁଁଛ କେଁ? ଟଙ୍କା 5000 ଖଞ୍ଜି ପାରବ? 5000ର କଥା କହୁଛ, 10,000 ଧରି କରି ଯିମୁ। ତୁଇ କାଁ ମାତି 80 ଟଙ୍କା ଟିଫିନ ଖାଉଛୁ ଗୋ? ଓଏ, କାଇଁ 100 ଟଙ୍କା। ସଖା, ତ ଯେତେବେଲେ ବାବୁ ଶବର ବୁଢ଼ାଟା ସେ ବାଘର ଗୁମ୍ଫାରେ ପୂଜା କରୁଛେ ନୀଳମାଧବ ନାମରେ, ଇ ସମୟ ପୁରୀର ଗଜପତି ଇନ୍ଦ୍ରଦ୍ୟୁମ୍ନ ରାଜାକେ ସ୍ୱପ୍ନ ହେଲା ଯେ ମୋର ଦାରୁ ବ୍ରହ୍ମ ମୁଇଁ ନୀଳମାଧବ ନାମରେ ପୂଜା ପାଉଛେ। ହଁ, ହଁ। ଆର୍ ତୁମେ ଜଲଦି ମତେ ନେଇକରି ମନ୍ଦିର ତୁଲିକରି ଯେତେବେଲେ ପୂଜା କର ବଏଲା ବାବୁ, ହଁ, ହଁ। ଯେତେବେଲେ ସ୍ୱପ୍ନ ଦେଲେ, ସାଙ୍ଗେ ସାଙ୍ଗେ ଚାରି ଦିଗକୁ ଚାରିଟା ମନ୍ତ୍ରୀ ପଠାଲେ ବାବୁ। ହଁ, ହଁ। ବିଦ୍ୟାପତି ମନ୍ତ୍ରୀ ଆସିଥିଲେ, ହଁ, ହଁ। ଶବର ବୁଢ଼ାର ଗୁଟେ ଝିଟେ ଥିଲା, ତାର ନାଁ ହଉଛେ ଲଲିତା। ଲଲିତା। ସେ ଲଲିତାକେ ବିହା ହେଲା। ଇ ସବୁ ଖବର ଯେତେବେଲେ ପାଇଗଲା, ଯାଇକରି ଇନ୍ଦ୍ରଦ୍ୟୁମ୍ନ ରାଜାକେ କହିଦେଲା। ହଁ, ହଁ। ତ ଇହାଦେ ଭଗବାନ କେନେ ଅଛନ୍? ଏଛେନ୍ ବର୍ତ୍ତମାନ। ଦେଖି ଯିବେ ପରେ। ଆଗୋ ପୁରୀର ବଡ଼ ଦେଉଳରେ ମୁହିଁ ଗୋ ରହିଛି। ପୁରୀର ବଡ଼ ଦେଉଳରେ ପୂଜା ମୁଁ ପାଉଛି। ଭକ୍ତଙ୍କର ମନ ବାଞ୍ଛା ଗୋ ପୂରଣ କରୁଛି। ପୁରୀର ବଡ଼ ଦେଉଳରେ ସେ ଜାଗାରେ ଜଗନ୍ନାଥ ରୂପରେ ଭଗବାନ ପୂଜା ପାଉଛନ୍। ହଁ, ହଁ। ଆର୍ ଭକ୍ତମାନଙ୍କର ଦୁଃଖ ଖଣ୍ଡନ କରୁଛନ୍। ଦୁଃଖକେ ଖଣ୍ଡନ କରୁଛନ୍। ତମେ ଫେର୍ ଯିବ ବୋଲେ ତୋରଟା ଆଘ ଖଣ୍ଡନ କରମୁ। ସତେ କେଁ? ତୋରଟା ଆଘ। ଆଗ ସପ୍ତମ ଖଣ୍ଡ ହରିବଂଶ ଦେଖ ଥରେ ମୋର ନାରୀ ସୋଗୋ, ଦେଖ ଥରେ ମୋର ନାରୀ ସୋ। ସପ୍ତମ ଖଣ୍ଡ ହରିବଂଶ ଦେଖ ଥରେ ମୋର ନାରୀ ସୋଗୋ, ଦେଖ ଥରେ ମୋର ନାରୀ ସୋ। ତାହା ପଚାରିଲ ସବୁ ତ ଶୁଣିଲ, ଯାହା ପଚାରିଲ ସବୁ ତ ଶୁଣିଲ ଗୋ, ସବୁ ତ ଶୁଣିଲ। କାର ଲେଖା ବୋଲୁଥିଲେ? ଆଗ ମୁରୁଖ ଏଠୁ ଗୀତ ଲେଖଇ, ଗୀତ ଲେଖଇ, ଗୀତ ଲେଖଇ, ମୋର ମଲା ପରେ ଗୋ ମାଇ। ସପ୍ତମ ଖଣ୍ଡ ହରିବଂଶରେ ପ୍ରମାଣ ଅଛି। ଯଦି ନାଇଁ ପାବ। ବେଶ, ଆମର ଛକର ମାଲ ଆମର ଅଇଁଠୁ ଗୁରୁ ନିକେ ଯିବ ପଚରେ। ହଁ। ଇହାଦେ ହେଲା କାଁ ଗୋ ମାଉସୀ? ଯେନା ହେଲେ ବହୁ। ୱା, ୱା। ଇହାଦେ ହେଲା କାଁ ବୋଲଛନ୍? ନନୀ। ହେଲା। ହେଲା ବୋଲୁଛନ୍। ହଏ। ହେ ମଲା ବେଲର କଥା ଫେର୍ ପଚରାମି, ହେଲା ବୋଲୁଛନ୍। ହଏ। କିଛି ନାଇଁ ହେବାର ତାଲି। ଠିକ୍ ଅଛି। ହେଲା, କିଛି ନାଇଁ ହେବାର ତାଲି। ଠିକ୍ ଅଛି, କିଛି ନାଇଁ ହେବାର ତାଲି ମୁଇଁ ମାନୁଛେ। ହେଲେ ଆମର ବେଲକେ ବେରେ ସାରା ଯଦୁବଂଶ ଦେଲ ମାରି, ସାରା ଯଦୁବଂଶ ଦେଲ ମାରି ହୋ ଗୋପ, ବଇଁଶୀ ଧାରୀ ହୋ ଗୋପ, ବଇଁଶୀ ଧାରୀ। ତୁମେ ତ କୂଟ କପଟିଆ ହରି, ତୁମେ ତ କୂଟ କପଟିଆ ହରି ହୋ ଗୋପ, ବଇଁଶୀ ଧାରୀ ହୋ ଗୋପ, ବଇଁଶୀ ଧାରୀ। ନନିଲା। ବଂଶ ଯାହା ଥିଲେ ସମସ୍ତଙ୍କୁ ବାବୁ ନିପାତ କରି ମାରିଦେଲେ। ମାରିଦେଲେ। ମାନେ କେତେ କେନ୍ତା ଲୋକ୍ ନାଇଁ ହେଇଥିବେ। ହେଟା ଭାବ, ହେଟା ଭାବ, ତମକେ ବି ଖତମ। କାହାକେ ବି ହାପତ ନାଇଁ କଲେ। ସତେ। କେତେ ନିର୍ଦୟା ଲୋକ୍ ନାଇଁ ହେଇଥିବେ। ହଁ। ଆଗକେ କାଣା ହେଇଛେ ଜାନିଛ? କାଣା ଲୋ ବହୁ? ଏ ନିଜର ପୁଅ ନାତି ମାରି ଯଶ ପାଇଲ ହରି ଗୋ, ଯଶ ପାଇଲ ହରି। ଏ ନିଜର ପୁଅ ନାତି ମାରି ଯଶ ପାଇଲ ହରି ଗୋ, ଯଶ ପାଇଲ ହରି। ଜଲେ ବୁଡ଼ାଲ ଦ୍ୱାରିକାପୁରୀ, ଜଲେ ବୁଡ଼ାଲ ଦ୍ୱାରିକାପୁରୀ ହେ ଗୋପ, ବଇଁଶୀ ଧାରୀ ହେ ଗୋପ, ବଇଁଶୀ ଧାରୀ। ଏ ବୁଢ଼ୀ, ବୁଢ଼ୀ, ସକାଳ ପାଇଲା ନା ତୁମେ? ନନିଲା, ତାକର ପୁଅ ନାତି ଯାହା କିଛି ସମସ୍ତଙ୍କୁ ମାରିଦେଲେ। ହଁ। କାହାକେ ବି ଆହପତ ନାଇଁ କଲେ। ସତେ ଲୋ। ତ ଆମର୍ ଘରକେ ନିଶା ରାତି ଆସିଛନ୍। ହଁ, ହଁ। ଆମକୁ ଆର୍ ଛାଡ଼ବେ? ହେଥିର୍ ଲାଗି। ଏ କଥାକେ ଭାବର୍, ଆମନେ ଯୁକ୍ତି ତର୍କ କର। ତାକର ନିଜରଟାକେ ନାଇଁ ଛାଡ଼ି। ହଁ। ଆମକୁ ଆର୍ ମାନେ ଛାଡ଼ବେ କେଁ? ଛାଡ଼ବେ କେଁ? ଆଗକେ କାଣା ହେଇଛେ ଜାନିଛ? ହଁ ଲୋ ବହୁ। ଏ ଅବା କିଏ ବଞ୍ଚିଛେ ହରି, ତାର୍ ନାଁ କହେବ ଖୁଲି ଗୋ, ତାର୍ ନାଁ କହେବ ଖୁଲି। ଏ ଅବା କିଏ ବଞ୍ଚିଛେ ହରି, ତାର୍ ନାଁ କହେବ ଖୁଲି ଗୋ, ତାର୍ ନାଁ କହେବ ଖୁଲି। ଇ ତ ଅଏଁଠୁ ଲେଖେ ବିଚାରି, ମୂର୍ଖ ଅଏଁଠୁ ଲେଖେ ବିଚାରି ଗୋ ଗୋପ, ବଇଁଶୀ ଧାରୀ ଗୋ ଗୋପ, ବଇଁଶୀ ଧାରୀ। ନନିଲ, ଆରେ। ବାବୁ ଘରେ ତ ଯାହା ତାକର ଗଉଡ଼ ଜମାତେ ସମସ୍ତଙ୍କୁ ମାରିଦେଲେ। ହଁ। ତାକର ଗଉଡ଼ କୁଲାର କେହେ ନାଇଁ ନ। ହଁ। ସମସ୍ତଙ୍କୁ ତ ମାରିଦେଲେ। ହଁ। କିଏ ବଞ୍ଚିଥିଲା? ହଁ। କିଏ ବଞ୍ଚିଥିଲା ଯେ ତାକର ଗଉଡ଼ କୁଲ ଫେର୍ ଆଗକେ ଉତ୍ପନ୍ନ ହେଇଥିଲା? ହଁ। ସେ କେନ ଥିଲା ଯେ କହିଦେବେ? କହିଦେବେ। ତାର ନାଁ କାଣା ଯେ କହିଦେବେ? ହଁ। ଆଉ ଇଟା କେନ୍ ପୁରାଣରେ ଅଛେ? ହଁ। ପତ୍ରେ ଆସ ତ। ଜେନା ଗୋ ବାବୁ। ହଁ, ହଁ। ଇଟା କେନ୍ ପୁରାଣରେ ଅଛେ ଯେ କହିଦେବ। ପିଲା, ତୁଇ ଭୁଲ ଭାଲ ବସ୍ ବସି ଦେଲୁ କାଁ ବୁଲଛେ ମୁଇଁ। ହେଇଛି ବାବୁ। ଆଁ? ପତ୍ରୀ ତ ହେ ବାଟକରେ ଆ ବୋଇଲି ଯେ ମୁଇଁ ହେ ବାଟକରେ ଆଇଲି। ହେ ସୋନପୁର ବସ୍ ବସ୍ ବୋଲା ବେ, ତୁଇ ତ ସମ୍ବଲପୁର ବସ୍ ବସିଛୁ, ଦୋଷ କାହା? ହଏ ଯେ ମୁଇଁ ଗାଁ ଦେଖ ଗୁଟେ କଥା। ମାଇଁ ଘରେ ଯେନ୍ ବୋଲଛନ୍, ତମେ ତ ସବୁ ଯଦୁବଂଶୀକେ ମାରିଦେଲ। ମାରିଦେଲ, ଫେର୍ କିଏ ଥିଲା ଯେ ଫେର୍ ଆମର ଗଉଡ଼କୁଲ ତାର ମାନେ ଫେର୍ ଏଛିନ୍। ଲାଷ୍ଟକେ ପ୍ରଦ୍ୟୁମ୍ନ ବଞ୍ଚିଥିଲା ଯେ ଚକ୍ର ପେଶିକିରି ତାର ମୁଡ଼କେ କାଟି ଦିଆଗଲା। ହବ, ଆର୍ ଫେର୍ କିଏ ବଞ୍ଚିଲା? ସବେ ତ ମଲେ ବୁଆ, ସବେ ମଲେ, ସଂସାର ସଲା। ହଁ, ଆର୍ ଫେର୍ କିଏ ଅଛି? ଆର୍ କିଏ ଅଛେ ରେ ରାଣୀ? କିଏ ବଞ୍ଚିଥିଲା ଯେ ଗଉଡ଼କୁଲ ବାହାରଲା? କେନ୍ ବେନୁଆନୁ ଫୁଟଲେ କି ପାନ୍ ଭିତରୁ ବାହାରଲେ? ବେନୁଆରୁ ବାହାରିଛନ୍। ହେ, ତୋର ବୁଆର ମୁଡୁ ବାହାରଲେ। ବୋଇଲେ କାଁ ବୋଲଛନ୍ ଜାନଛୁ? ଇ ଗଉଡ଼ ମାନେ ଯେନ୍ ଅଛନ୍ ଯେ। ଯେନ୍ ଅଛନ୍ ଇହାଦେ ସଂସାର ଥି। ହଏ। ତେନ୍ ଆସଲେ ବୋଲୁଛନ୍। ସତ୍ କଥା। ଠିକ୍ ଅଛି। ଆଗୋ ବାଣସୁରର ଝିଅ ସଉ ସାବତୀ ଗୋ, ମାଇଁ ଅନିରୁଦ୍ଧର ଭରୁଣୀ। ଆଗୋ ବାଣସୁରର ଝିଅ ସଉ ସାବତୀ ଗୋ, ମାଇଁ ଅନିରୁଦ୍ଧର ଘରୁଣୀ। ଆରେ ସେତିକି ସମୟ ଗର୍ଭବତୀ ଥିଲା। ଆରେ ମନୁଷ ମାନେ ସିନା ମରିଗଲେ। ହେଜି ମାନେ ମରିଛନ୍ କାଁ? ସେ ଶାନ୍ତରାବଣକେ ଯାଇକରି ନିଜର ନିଜର ଭିତରେ ହନା ପୂଜା କରି ମନୁଷ ମାନେ ସିନା ମରିଗଲେ। ମାଝି ମାନେ ମରିଛନ୍। ହଁ, ହଁ। ଆଗୋ ବାଣସୁରର ଝିଅ ସଉ ସାବତୀ ଗୋ, ମାଇଁ ଅନିରୁଦ୍ଧର ଘରୁଣୀ। ଆରେ ଆର ସେତିକି ସମୟ ଗର୍ଭବାସ ଥିଲା। ବୋଲେ ପ୍ରେଗନେଣ୍ଟ ବଲ। ହେଟା ହସ। ଆଗୋ ସେତିକି ସମୟ ଗର୍ଭବତୀ ଥିଲା। ଧନ ରହିଲା ବଂଶ ମୋହରି ଗୋ, ରହିଲା ବଂଶ ମୋହରି। ଧନ ରହିଲା ବଂଶ ମୋହରି ଗୋ, ରହିଲା ବଂଶ ମୋହରି। ବାଣାସୁରର ଝିଅ ଉଷାବତୀ। ଉଷାବତୀ ନାଟ ଦେଖିଛୁ? ହଁ, ଅନିରୁଦ୍ଧଙ୍କର ପତ୍ନୀ। ହଁ, ହଁ। ସେତେ ସମୟରେ ସେ ଗର୍ଭବାସ ଥିଲା ବାବୁ। ତାର ଗର୍ଭରୁ ଯେନ୍ ପୁତ୍ରଟେ ଜନ୍ମ ହେଲା, ତାର ନାଁ କାଣା ଜାଣିଛ? କାଣା ଥିଲା? ଆଗୋ ଉଷାବତୀ ଗର୍ଭ ଯେଉଁ ପୁତ୍ର ଜନ୍ମ, ମାଇ ଗୋ, ବଜ୍ରନାଭ ନାମ ତାର। କ୍ୟା ବାତ ରେ ବୁଢ଼ୀ! ଆଗୋ ଉଷାବତୀ ଗର୍ଭ ଯେଉଁ ପୁତ୍ର ଜନ୍ମ ଗୋ, ମାଇ, ବଜ୍ରନାଭ ନାମ ତାର। ଆଗୋ ଦ୍ୱାରିକା ନଗରରେ ରାଜା କରାଇଲେ। କ୍ୟା ବାତ! ଆଗୋ ଦ୍ୱାରିକା ନଗରରେ ରାଜା କରାଇଲେ। ଅଭିଷେକ କରିଲେ ଅର୍ଜୁନ ଗୋ, ଅଭିଷେକ କଲେ ଅର୍ଜୁନ। ଇଟା ହରିବଂଶର ପ୍ରମାଣ ଗୋ, ଅଏଠୁ କଲେ ରଚନା। ଉଷାବତୀ ଗର୍ଭରୁ ଯେନ୍ ପୁତ୍ର ଜନ୍ମ ହେଲା, ତାର ନାଁ ହଉଛେ ବଜ୍ରନାଭ। ସେ ବଜ୍ରନାଭକେ ଦ୍ୱାରିକାର ରାଜା କଲେ ବାବୁ, ଅଭିଷେକ ପଦ ନିଜେ ଅର୍ଜୁନ ଦେଇଥିଲେ। ବେଶ, ବେଶ। ଇହାଦେ ଯେତେ ଗଉଡ଼ ମାନେ ଅଛନ୍, ତାର କୁଟୁମ ଇଟା ସବୁ। ସବ୍। ଇଟା ହରିବଂଶରେ ପ୍ରମାଣ ଅଛି। ଇହାଦେ ହେଲା କାଁ ଗୋ ମାଉସୀ? ହେଲା କାଁ ଗୋ? ଯେ ନାଇଁ ରେ ବୋହୁ। ୱା, ୱା। ଯେନ୍ଟା ପଚରେଇଥିଲ, ଇହାଦେ ହେଲା କାଁ ବୋଲଛନ୍? ନନୀ ଲୋ। ମା, ହେଲାନ ଯେ 3 ବଜାନୁ ଆସ୍ଲନ। ହଏ, ହଏ। ତୁମର ଘରକେ ଯ ଯନ, ସକାଲ ପାଇଲାନ ତୁମର ମା ବାପା ଖୁଜୁଥିବେ ବଲ। ହଏ। ଏସିର୍ କେତେ ଗେଲ୍ହେ ରେ?